ଏଟା ଆପଣଙ୍କୁ 100% ଗ୍ୟାରେଣ୍ଟି ଦେମି ଯେ ଇ ଡିଜାଇନଟା କାହିଁ ଖୁଜଲେ ଇ ଡିଜାଇନ ମାନେ ନାଇଁ ପାନ୍। ଯେ ବି ପିନ୍ଧବେ ପହଲା ପିନ୍ଧବେ କେଁ ଏଟା? ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ହିଁ ଆସିଛେ ଏଇଟା। ଦେଖୁନ୍, ଯେ ବି ପିନ୍ଧବେ, ଦେଖୁନ୍, ପହଲା ପିନ୍ଧବେ ଏନ୍ତା ଡିଜାଇନର ଶାଢ଼ୀରେ। ଏଟା ଗୋଟେ ମାନେ ୱାନ୍ ପିସ୍, ଯେନ୍ଟା କି ପୁରା ଏକ୍ସକ୍ଲୁସିଭ ଡିଜାଇନ ଏଇଟା। ଆଣ୍ଟିକ୍ ଡିଜାଇନ ଏଟା। ଆଜିର କଲେକ୍ସନ ଦେଖୁନ୍ କେନ୍ତା ଲାଗୁଛେ, ଦେଖୁନ୍ ସପ୍ତା ଟିକେ ଦେଖୁନ୍ କାମ କେନ୍ତା ଅଛି। କେବେ କାହିଁ ଦେଖି ନାଇଁ ଥିବେ ଏନ୍ତା ସପ୍ତା। ଏଟା ହେଲା ଦେଖୁନ୍ ତାର ଆଁଚଲ, ଆଉ ତାର ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। କେନ୍ତା ଲାଗୁଛେ କଲର କମ୍ବିନେସନ, ପୁରା ଗର୍ଜିୟସ୍। ଏଟାର ରେଟ୍ କାଣା ଆସବା ଭାଇ? 7500 ଟଙ୍କା ମାତ୍ର ପଡ଼ବା। ମାତ୍ର? 7500। ଶାଢ଼ୀ ଏଟା। ଆଜିର ଏଟା ବି ସପ୍ତା ବି ଦେଖୁନ୍ କେନ୍ତା ଗୋଟେ ୟୁନିକ୍ ଷ୍ଟାଇଲ୍ ଅଛି, ଗୋଟେ ଷ୍ଟାରର ଅଛେ, ଆଉ ଚକ୍ର ହେଇକରି ଅଛେ। ଏଟା ତାର ଆଁଚଲ, ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଜବରଦସ୍ତ କଲେକ୍ସନ, ଜବରଦସ୍ତ କ୍ୱାଲିଟି। ତାର ରେଟ୍ କାଣା ଆସବା? ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନଙ୍କର ଫେଭରେଟ୍ ଯେନ୍ଟା କି ଆଉ ସୁଜିତ ମେହେର ଭାଇକେ ଫେର୍ ପହଞ୍ଚି ଗଲିନ, ଏକ୍ସକ୍ଲୁସିଭ୍ କଲେକ୍ସନ ଦେଖାବାର୍ ଲାଗି ଆସିଛେଁ। ଆଜିକା ହେଲା ରାଖୀ ଆଉ ନୂଆଖାଇ ସ୍ପେଶାଲ ଯେନ୍ ଯେନ୍ କଲେକ୍ସନ ମାନେ ଆସିଛେ, ଆପଣମାନେ ଦେଖିକରି ଖୁସି ହେଇଯିବା। ଯେନ୍ତା କଲେକ୍ସନ ଆଜିକା ଭାଇ ରଖିଛନ୍, ମତେ ଡାକିଛନ୍, ସେଟା ଏକ ନମ୍ବର କ୍ୱାଲିଟିର ସବୁ ସମ୍ବଲପୁରୀ ଶାଢ଼ୀ ମାନେ। ତ କେନ୍ତା କଲେକ୍ସନ ଆସିଛେ, କାଣା ଆସିଛେ, ଚାଲୁନ୍ ଦେଖମା। ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖମା। ତ ଚାଲୁନ୍ ଭିଡିଓକେ ବିନା କାଟିକରି ଷ୍ଟାର୍ଟ କର୍ମା, ଦେଖମା ରେମଣ୍ଡା ସୁଜିତ ମେହେର ଭାଇନୁ ସମ୍ବଲପୁରୀ ଶାଢ଼ୀ। କେତେ ସାରା କଲେକ୍ସନ ଆଜିକା ନୂଆଖାଇ ସ୍ପେଶାଲ ଖାଲି କେତେ ଅନାଲାନ ଦେଖୁନ୍, ଖାଲି ଇ ଜାଗାର ଷ୍ଟକ୍ ଦେଖୁନ୍ କେତେ ଅଛେ। ଆଉ ଇଆଡ଼େ ବି ଦେଖି ପାରୁଥିବେ ସବୁ, ଇହାନ ଗୁଟ ଗୁଟ କରି ଦେଖମା, ଆପଣ ଖାଲି ୱେଟ୍ କରିଦଉନ୍। ଆଉ ଇଆଡ଼େ ବି ଏଟା କାଣା କହିଲେ ଭାଇ, କେନ୍ତି ସ୍ପେଶାଲ କିଟା? ଏଟା ସବୁ ଆମର ଡିଜାଇନର ପାଟ। ଡିଜାଇନର ପାଟ ମାନେ ଦେଖୁନ୍ ଏଟା। ବହୁତ ଗର୍ଜିୟସ୍ ଡିଜାଇନ ମାନେ ଏଟା ମାନଟା। ଡିଜାଇନର ପାଟ ମାନେ ଦେଖୁନ୍ କେତେ ଗର୍ଜିୟସ୍ ମାନେ। ତ ଚାଉଁ ଡାଇରେକ୍ଟ ଭାଇନୁ ଇଣ୍ଟ୍ରୋଡକ୍ସନ ଦେମା, କେନା କାଣା ରଖିଛନ୍ କାଣା ଯେ ପଚରାମା। ଭାଇ, ଫେର୍ କା ସ୍ୱାଗତ ଆମର ଚ୍ୟାନେଲକେ। ଜୁହାର। ଆଉ ଭାଇ ସୁଜିତ ମେହେର, ହଁ। ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର। ହଁ। ଆଉ ତ ଆମର ଏତ୍କି ମାନେ ଭିଡିଓ ମାନେ ଚାରଟା ଭିଡିଓ ଲଗାତାର ହେଲାନ, ଯେତ୍କି ଭାଇରାଲ ହଉଛେ, 4 ଲାଖ ପ୍ଲସ୍ ଯେନ୍ଟା ଭ୍ୟୁ ମାନେ ଯାଉଛେ। ହଁ। ଆଉ ବହୁତ ରେସ୍ପନ୍ସ ବି ଆସୁଛେ। ଏଟା ତ ମେନ୍ କଥା ତ ମୁଇଁ କାହାରିକର କଲ୍ ରିସିଭ୍ କରି ନା ପାରବା। ଇହାନି ଯେତ୍କି ତାର ମାନେ ଟ୍ରାଫିକ୍ ଅଛନ୍ ଯେ ଆଉ କାହାରିର ମେସେଜର ବି ଏତ୍କି ରିପ୍ଲାଏ ଦେଇ ନା ପାରବାର। ହଁ। ବେଲେ ଆପଣ ତ ମତେ ହେଥିଲାଗି ମତେ କ୍ଷମା କରବେ। ଯେନ୍ ମାନଙ୍କର ଫୋନ୍ ରିସିଭ୍ ନାଇଁ କରବେ, ବାକି ପାରୁ ପର୍ଯ୍ୟନ୍ତ ଭାଇ ବହୁତ ଚେଷ୍ଟା କରୁଛନ୍। ବହୁତ ଜଣଙ୍କର ମୁଇଁ ରିପ୍ଲାଏ ଦେଇଛେଁ। ହଁ। କମ୍ ସେ କମ୍ ଦିନକ 500ଟା କଲ୍ ଆସୁଛେ, 300ଟା, 350ଟା ଆଟେଣ୍ଡ କରୁଛେଁ, 150ଟା ମୋର୍ ହିସାବେ ଛାଡ଼ି ନଉଛେଁ। ସେ ହିସାବେ ଛାଡ଼ି ଦଉଛନ୍ ବେଲେ ଭାଇକେ, ସେଥିଲାଗି ବୋଲି ଭାଇକେ ବହୁତ ଲୋକ ଖରାପ ଭାବୁଛନ୍, କଲ୍ ରିସିଭ୍ ନାଇଁ କରବା, କଲ୍ ରିସିଭ୍ ନାଇଁ କରବା ବୋଲି। ଭାଇ ଯେତିକି ପୁରା ହ୍ୱାଟ୍ସଆପ୍ ପୁରା କ୍ରାଶ ହେଇଯାଉଛେ, ହେତ୍କି ତାର ରେସ୍ପନ୍ସ ଆଉଛେ। ହ୍ୱାଟ୍ସଆପରେ ବହୁତ ମାନେ ମେସେଜ ବହୁତ ବହୁତ ଜ୍ୟାଦା ହେଇଯାଉଛେ। ତ ସେଥିଲାଗି ବୋଲି ଟିକେ ଅସୁବିଧା ହେଇଯାଉଛେ। ଆଉ ଫିର୍ ବି ଯଦି ଆପଣମାନେ ଯଦି ଆସବାର୍ ଲାଗି ଚାହୁଁଛନ୍, ଭାଇ ଘରଟା ହେଲା ରେମଣ୍ଡା, ଆର୍ ରେମଣ୍ଡା ହେଲା ବରଗଡ଼ନୁ ମାତ୍ର 20 କିଲୋମିଟର, ସମ୍ବଲପୁର ଆଡ଼ୁ ଆଉଛନ୍ ବେଲେ 45 କିଲୋମିଟର ପଡ଼୍ସି। ଆଉ ଇ ଶାଢ଼ୀ ଯାହା ଯାହା ଆଗକେ ଦେଖାବା, ଇ ସବୁ ଆପଣ ଅନଲାଇନ୍ ବି ମଗେଇ ପାରବେ, ଆଉ ଘରକେ ଭିଜିଟ୍ କଲେ ବି ଇ ସବୁ ଶାଢ଼ୀ ମାନେ ଘିନି ପାରବେ। ତ ଆଜି କାଣା କେନ୍ ଭେରାଇଟି ଦେଖମା ଭାଇ ଆଜକା? ଏଇ ତ ଫାର୍ଷ୍ଟ ଦେଖୁନ୍, ଏଟା ଯେନ୍ଟା କି ମାନେ ଦିନେ ଆଣିଥିଲି, ହଁ। ଆଉ ପୁରା ସବୁ ଗୋଟେ ଦିନରେ ହିଁ ଯେନ୍ଟା ସେଲ୍ ହେଇଥିଲା। ସେ ଡିଜାଇନର ଶାଢ଼ୀ ଯେନ୍ ଥରେ ଦେଖା ହେଇଥିଲା ଯେନ୍। ଥରେ ଦେଖା ହେଇଥିଲା। ହଁ। ଏଟା ଦେଖମା, ଏଟା ପ୍ଲସ୍ ସବୁ ରାମା ଗ୍ରୀନ୍ ଏଟା। ହଁ। 40ଟା ଖଣ୍ଡେ ରାମା ଗ୍ରୀନ୍ ଥିବା। ହଁ। ରାମା ଗ୍ରୀନଟା ଗୋଟେ। ହଁ। ଇଆଡ଼େ ବେବି ପିଙ୍କ, ବାକି ସବୁ ମଲ୍ଟି କଲର ମାନେ ଅଛି। ଏଟା ସବୁ ଡବଲ ବର୍ଡର ମାନେ ଯେତ୍କି ଅଛି। ଡବଲ ବର୍ଡର ଏଟା। 100ଟା ଖଣ୍ଡେ ଡବଲ ବର୍ଡର ବାହାରବା। 100ଟା ପ୍ଲସ୍ ଆଜ ଡବଲ ବର୍ଡର ଦେଖମା। ରାମା green, baby pink special. ଆଉ ଇଆଡ଼େ ବି ମାନେ କେତେଟା, ଏଟା ସବୁ ଗର୍ଜିୟସ୍ କଲେକ୍ସନ ମାନେ, ଇଆଡ଼େ ବି ଅଛେ କଲେକ୍ସନ ମାନେ, ଏଇଟା ଗୋଟେ ଥାପି। ଏଇଟା ଗୋଟେ, ଏଇଟା ସବୁ ଗର୍ଜିୟସ୍ ଡିଜାଇନ ମାନେ, ଏଇଟା ବି ଆଜି ଦେଖା ହେବା, ହେଲା। ଏଇଟା ଏଇନେ ଏଇ ଜାଗାନ ଥାଉ, ଆମର ଏଇଟା ଭିଡିଓରେ ଜଣା ଯିବା। ତ ଯାଅ ବିନା ଡେରି ଷ୍ଟାର୍ଟ କର୍ମା, ବହୁତ ଅପେକ୍ଷା କଲେ ଆମର ଭିଉଅର୍ସ ମାନେ। ଦେଖମା। ଫାର୍ଷ୍ଟ ଆଜି ଡିଜାଇନର ପାଟ ନୁ ଷ୍ଟାର୍ଟ। ଡିଜାଇନର ପାଟ। ଡିଜାଇନର। ଯେନ୍ଟା ଏ ଲୋକ ଦେଖୁନ୍ ଅପେକ୍ଷା କରିଥିଲେ, ଆଉ ପହଲା ଥରେ ଦେଖା ହେଇଥିଲା, ସେଟା ଥରେ ବି ପୁରା ଆଉଟ ଅଫ୍ ଷ୍ଟକ୍ ଡିଜାଇନ ମାନେ, ଯେନ୍ଟା କି କାହିଁ କିହେ ନା ଦେଖାନ୍ ମୋର୍ ଛଡ଼ା। ଏ ଦେଖୁନ୍। ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଟା ଆପଣଙ୍କୁ ପାଟ ଉପରେ ଆସବା, କଟନ ଉପରେ ଆସବା, ହେଲା? ହଁ। ମିକ୍ସ ପାଟ ଲେଖା ଆସବା ପୁରା। ହଁ। କମ୍ଫର୍ଟେବଲ, ପୁରା ବହୁତ କମ୍ଫର୍ଟେବଲ ଲାଗବା। ଏଟା ଦେଖୁନ୍, ସାଇନିଂ ଟିକେ ଦେଖୁନ୍। କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଲାଗବା, ଦେଖୁନ୍। ଡିଜାଇନର ଶାଢ଼ୀ ଦେଖୁନ୍, କେନ୍ତା ଯାଉଛନ୍, ଏଟା ଦେଖୁନ୍, କେନ୍ତା କାମ ଅଛି, ପୁରା ପ୍ରିଣ୍ଟ କଲା ବାଇ ଲାଗୁଛେ କା। ଏଟା କାରିଗରକେ ବାହାଦୁରୀ ଆଏ ଯେନ୍ ହିସାବେ ବନେଇଛେ। ଏଟାର ରେଟ୍ କାଣା ଆସବା ଭାଇ? ଏଟା 8200 ପଡ଼ବା। 8200 ଟଙ୍କାର ଏଟା। ଯେତ୍କି ବି ହେ ଦେଖାମି କି ନା, ସବୁ 8200। 8200 ପୁରା ଫିକ୍ସ ହେ ପୁରା, ଦେଖୁନ୍। ତାର ଏଟା କଲର ଅପସନ ଆସବା। ଇ ଯାହା ଯାହା ଶାଢ଼ୀ ଦେଖା ହଉଛେ, ସବୁ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ ଏଟା। ଅନଲାଇନର ପ୍ରୋସେସ ତ ବତା ହେଇଛେ। ଆଉ ଅଫଲାଇନ ବି ଆଉଛନ୍ ବେଲେ ବି ଏଟା ଘରକେ ଆସଲେ ବି ସବୁ ଭିଜିଟ କରିକି ଆପଣ ଘିନି ପାରବେ। ଏ ଦେଖୁନ୍, ଏଟା ତାର ଆଁଚଲ। ବହୁତ ସାଇନିଂ ବି ବହୁତ ଆସବା, ଦେଖୁନ୍। ଜବରଦସ୍ତ ଅଛେ, ଦେଖୁନ୍ ଏଟା। ଆଁଚଲଟା ଦେଖୁନ୍ କ୍ୱାଲିଟି। ପାଟ ଉପରେ, କଟନ ଉପରେ। ଆଉ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ଏଟାର ରେଟ୍ କାଣା ହେ? 8200 ନା? 8200 ସବୁ ଲାଗବା। ତ ଭେରାଇଟି ମାନେ ଟିକେ ଟିକେ ଚେଞ୍ଜ ହେବା, ଦେଖୁନ୍। ଜୋରଦାର ଲାଗୁଛେ, ଦେଖୁନ୍। ଦେଖୁନ୍। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍, ନର୍ତ୍ତକୀ ମାନେ। ଆଉ ତାର ବଡିଟା ଦେଖୁନ୍। ଆଜିର ସ୍ପେଶାଲ କଲେକ୍ସନ ଦେଖୁନ୍, ପୁରା କଲେକ୍ସନ ଦେଖି ଘିନି ନା ଆସଲେ ବି ଖାଲି ଭିଡିଓ ଦେଖି ଦୁଇ ଚାରଟା ନେଇଯିବେ ଏନ୍ତା ଲାଗୁଛେ। ଇତାର କଟନ ଆସୁଥିଲା, ଯେନ୍ଟା କି 6800, 7000 ପଡୁଥିଲା। ଇତାର କଟନ ପାଟ ଏଇଟା। ହଁ, ଏଇଟା ପାଟ ବୋଲି ଟିକେ ଡିଜାଇନର ଏଇଟା। ଡିଜାଇନର ବୋଲି ଟିକେ ଅଧିକା। ଡିଜାଇନର ଏଇଟା ଦେଖୁନ୍। ଏ ସବୁଥି ଭାଇ ବ୍ଲାଉଜ ପିସ୍ ଆସବା ନା? ସବୁଥି ବ୍ଲାଉଜ ପିସ୍ ଆସବା, ହେଲା। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆସବା, ସବୁଥି ପ୍ରାଇସ୍ ପାଟ ଲେଖେ ହିଁ ଲାଗବା ଇତାର ସାଇନିଂଟା। ଜୋରଦାର ଲାଗୁଛେ ଦେଖୁନ୍ କଲେକ୍ସନଟା। ଏ ଟାଇପର ଗୁଟେ ଦେଖୁନ୍ ଆସବା। ବ୍ଲୁରେ ବ୍ଲାକ୍। ଏଟା ଦେଖୁନ୍ ତାର ଆଁଚଲ। ସବୁ ଆଁଚଲ ମାନେ ଦେଖୁନ୍ କେନ୍ତା ଆସବା। ଆର ତାର ବଡିଟା ଦେଖୁନ୍। ଜୋରଦାର ଲାଗୁଛେ ଏଟା। ସବୁ 8200 ଲେଖା ଲାଗବା, 8200 ଟଙ୍କା ଲେଖା। ତାର କଲର ଏଟା ଆସବା। ଏଟା ବି ଗୁଟେ ଦେଖୁନ୍, ଛୋଟ ଛୋଟ ବକ୍ସରେ କେନ୍ତା ଡିଜାଇନ ହେଇଛେ, ଏକଦମ ବଢ଼ିଆ ଲାଗୁଛେ ଏଟା ବି। ଏଟା ବି 8200। 8200। ସବୁ ସେମ୍ ଟା, ତାର କଲର ଅପସନ ମାନେ ଏଟା ଅଛେ ସବୁଥିର। ଏଟା ଡିଜାଇନ ଚେଞ୍ଜ ଅଛେ, ହେଲା। କଲର ଅପସନ ଗୁଟେ, ଡିଜାଇନ ଚେଞ୍ଜ ଅଛେ, ଦେଖୁନ୍। ହେଇ 8200 ଏଟା ଆସବା। 8200 ଟଙ୍କା ପଡ଼ବା, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଟା ଗୁଟେ ଗର୍ଜିୟସ୍ ଡିଜାଇନ ଗୁଟେ ଏଟା, ଦେଖୁନ୍। ଏଟା ପେରେ ପେରେ ଡିଜାଇନ ଅଛେ। ବହୁତ ବଢ଼ିଆ ଲାଗବା ଇ ପାଟ। ଏଟା ହେଲା ତାର ଆଁଚଲ, ଦେଖୁନ୍। ଆକ୍ଚୁଆଲି ଆଁଚଲର ସବୁଥିରୁ କ୍ୱାଲିଟି ଏଇ ତାର, ହେଲା। ଦେଖୁନ୍, ଏତାର ଆଁଚଲର ବି ଗୁଟେ ସବକର ଡିଫରେଣ୍ଟ ଅଛେ। ଆର ତାର ବଡିରେ ଦେଖୁନ୍, ଲାଇନ ଆସିଗଲା ଆମର, ଲାଇନ ଗୁଟେ ଲାଇଟ ନାଇଁ ଜଲୁଦେ, ଏହାନି ଆଉ ଟିକେ ବଢ଼ିଆ ଲାଗୁଥିବା ଦେଖୁନ୍। ଜବରଦସ୍ତ ଲାଗୁଛେ। 8200। ଏଟା ବି 8200 ଟଙ୍କା ପଡ଼ବା। ଏଟା ଦେଖୁନ୍ ଆସଲା। ଏଟା ହେଲା ଦେଖୁନ୍ ତାର ଆଁଚଲ। ମାନେ ଦେଖୁନ୍ ସବୁ। ଆଁଚଲର କାମ ଟିକେ ଦେଖେଇ ଦଉଛେ, ଦେଖୁନ୍ କେନ୍ତା ଡିଟେଲିଂରେ କାମ ଯେ ପୁରା ଆପଣଙ୍କୁ। ପାଟ ବି କପଡ଼ା ବି କି ନା, ପାଟ ଆଉ କଟନରେ ଆସୁଛେ, ହେଲା। ବାହାର କଲେ ଦେଖୁନ୍, ଏଥି ଆଉ କେତେ ଛୋଟ ଛୋଟ ଆଉ ଡିଜାଇନ ମାନେ ଭରି ଭରି ଅଛି। ଜଗଲିଆ କଲରରେ ଅଛି, ହେଲା। ଏଟା ଜଗଲିଆ କଲରରେ ଅଛି, ଏଟା ଦେଖୁନ୍, ଏଟା ହେଲା ତାର ଆଁଚଲ। ଏଟା ବି 8200 ପଡ଼ବା। ଏଟା ବି 8200 ପଡ଼ବା। ଆପଣଙ୍କୁ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଯେନ୍ ଏଟା ସବୁଥିରୁ ହେଭି ଗର୍ଜିୟସ୍ ହେ। ଇ କଲେକ୍ସନର ଦେଖୁନ୍, ପେରେ ପେରେ ଡିଜାଇନରେ ଅଛି। ଏଟା ଆପଣଙ୍କୁ 100% ଗ୍ୟାରେଣ୍ଟି ଦେମି ଯେ ଇ ଡିଜାଇନଟା କାହିଁ ଖୁଜଲେ ଇ ଡିଜାଇନ ମାନେ ନାଇଁ ପାନ୍। ଯେ 100ଟା ଦୁକାନ ବୁଲି ନେବେ, ଇ ଡିଜାଇନ ମାନେ କାହିଁ ନାଇଁ ପାନ୍, ହେଲା। ଯେ ବି ପିନ୍ଧବେ ପହଲା ପିନ୍ଧବେ କେଁ ଏଟା। ଫାର୍ଷ୍ଟ ଟାଇମ, ଫାର୍ଷ୍ଟ ହିଁ ଆସିଛେ ଏଟା। ଦେଖୁନ୍, ଯେ ବି ପିନ୍ଧବେ ଦେଖୁନ୍, ପହଲା ପିନ୍ଧବେ ହେନ୍ତା ଡିଜାଇନର ଶାଢ଼ୀରେ। ଆର ତାର ବର୍ଡର ଦେଖୁନ୍, ବର୍ଡର କାମ ଦେଖୁନ୍ ଟିକେ। ଫାର୍ଷ୍ଟ ଟାଇମ। କେନ୍ତା ଦେଖୁନ୍, ମାଛ ଧଡ଼ି ଦେଖୁନ୍, କେନ୍ତା ଗୁଟେ ଷ୍ଟାଇଲରେ ଅଛେ। ଏଥିରେ ମାଛ ମାନେ ଟିକେ ପତଲା ପତଲା ଅଛନ୍, ବଢ଼ିଆ ଲାଗୁଛେ। ଏତେ ରେଟ୍ ବି ଗୁଟେ ରେଟ୍ କି? ଗୁଟେ ରେଟ୍, ମିକ୍ସ ପାଟ ଲେଖେ ପୁରା ହିଁ ଫିଲ୍ ହେବା, ହେଲା ଏଟା। ଦେଖୁନ୍, ଏଟା ଡିଜାଇନର, 8200 ପଡ଼ବା ଏଟା। ଡିଜାଇନର ଶାଢ଼ୀ ମାନେ ଏଟା ଇହାନି ବହୁତ ଚାଲିଛେ, ଟ୍ରେଣ୍ଡିଂରେ ଚାଲିଛେ, ଆପଣ ମାନେ ନେଇକରି ଏଟା ନୂଆଖାଇରେ ପିନ୍ଧି ପାରବେ ବି। ସବୁ ନୂଆ ନୂଆ, ଇହାଦେ ଯେନ୍ଟା ଏନ୍ଟା ରାକ୍ଷୀର ଲାଗି ସବୁ ନୂଆ ନୂଆ କଲେକ୍ସନ, ଯେନ୍ଟା ଏନ୍ଟା ଗର୍ଜିୟସ୍, ଯେନ୍ ମାନେ ଖୋଜୁଛନ୍ ସବୁ ଇ ଟାଇପର ହିଁ ଇହାଦେ। ଯେନ୍ ମାନେ ଗର୍ଜିୟସ୍ କଲେକ୍ସନ ଖୋଜୁଛନ୍, ତାକର ଲାଗି ଏଟା ଦେଖୁନ୍, ବେଷ୍ଟ ଶାଢ଼ୀ ମାନେ। ଦେଖୁନ୍, କେନ୍ତା ବହୁତ ସାଇନିଂ ଆସୁଛେ। ସବୁ ଆଁଚଲ ମାନେ ଦେଖୁନ୍, ଡିଫରେଣ୍ଟ ଡିଫରେଣ୍ଟ ଅଛେ, କେତେ ବଢ଼ିଆ ଲାଗୁଛେ ଏଟା ବି। ଏଟା ହେଲା ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଏଟା ଦେଖୁନ୍। ଏଟା ବି ହେଇ 8200। ଏଟା ବି ହେଇ 8200 ଟଙ୍କା ପଡ଼ବା। ଏଟା ଗୁଟେ ଗୋଲ ଗୋଲର ଛଅ ପିସ୍ ଥିଲା, ଯେନ୍ଟା ଛଅ ପିସ୍ ଯାଇଥିଲା ପୁରା ସବୁ। ସେ ଗଲା ଯେନ୍ ଭିଡିଓରେ ଦେଖିଥିଲା କେଁ? ବେସ୍, ସେଇଟା। ହେଇଟା ଫେର୍ ଆସି ଦେଖୁନ୍, ଖାଲି ଗୁଟେ ଭିଡିଓରେ ଦେଖା ହେଇଥିଲା ସେ ଥର, ସେଟାର ବାଦ ଏଟା ଆଜି ଆସି ଫେର୍ ଦେଖୁନ୍। ଆର୍ ଏଟା ମାନେ ଆପଣ ମାନେ ବହୁତ ପସନ୍ଦ କରିଥିଲେ। ଏଟା ହେଲା ଦେଖୁନ୍ ତାର ଆଁଚଲ। ତାର ଫୁଲ ବଡି ଏଟା ଆସବା। ତାର ଫୁଲ ବଡିଟା ଦେଖୁନ୍। ଜବରଦସ୍ତ ଲାଗୁଛେ ଏଟା। ଏଟା ଥିଲେ ବି ଚଲବା, କିଛି ନାଇଁ। ଟମାଟୋ ଦେଖା ହେଇଥିଲା କେନ୍ସି। ଚଢ଼େଇ ଚଢ଼େଇ ଡିଜାଇନ ଏଟା। ଏଇ 8200 ପଡ଼ବା। ଏଇ 8200 ଟଙ୍କା ଲେଖା ପଡ଼ବା, ଦେଖୁନ୍ ଏଟା। ଏଟା ଗୁଟେ ବି ଦେଖୁନ୍, ବଢ଼ିଆ କଲର ଲାଗୁଛେ। ଏଟା ଗୁଟେ ଦେଖୁନ୍, ଡିଜାଇନର ପାଟ, ମାନେ ସବୁ ପୁରା ପ୍ରାୟ ସମାନ କଲର ବାଇ ଦେଇଛେ, ଲେକିନ୍ ସବୁ ଡିଜାଇନ ମାନେ ଦେଖୁନ୍ ଡିଫରେଣ୍ଟ ଡିଫରେଣ୍ଟ ଅଛେ। ଅଲଗା ହେବା। ଏଟା ହେଲା ଦେଖୁନ୍ ତାର ଆଁଚଲ କାମ ଦେଖୁନ୍, ସବୁଥି ଅଲଗା ଅଲଗା ଆଁଚଲ କାମ। ଦେଖୁନ୍, ଦେଖୁନ୍, ପୁରା ବିହା ହେଇକରି ବରାତ ଗଲା ବି ପୁରା ହେଇଟା ଦିଶୁଛେ ଆଁଚଲ। ପୁରା ହେଇଟା ହିଁ ହେ। ହଁ, ହେଟା ହିଁ ଏଟା। ବରଯାତ୍ରୀ ଡିଜାଇନ ଦେଖୁନ୍। ବରଯାତ୍ରୀ ଡିଜାଇନ। କେନ୍ତା କାମ ମାନେ ହେଇଛେ ସବୁ। ଗର୍ଜିୟସ୍ କଲେକ୍ସନ ମାନେ, ବଢ଼ିଆ ଲାଗୁଛେ ସବୁ କଲେକ୍ସନ ମାନେ। ସବୁ 8200 ଲେଖା ପଡ଼ବା। 8200 ଟଙ୍କା ଲେଖା ପଡ଼ବା। ଇଟା ମାନ୍ଟେ ବି ଅଛେ, ଯେନ୍ଟା ଦୁଇ ପିସ୍ ତିନ୍ ପିସ୍ ଲେଖା ଅଛେ। ସେଟା ଡବଲ ଡବଲ ଅଛେ ବୋଲେ ସେଟା ନାଇଁ ଦେଖେଇ। ଗୁଟେ ରହଲା କାଇଁ ଏଥିରେ। ଏଟା ଗୁଟେ। ଏଟା ବି ଗୁଟେ ଅଲଗା ପ୍ୟାଟର୍ନର ଡିଜାଇନ। ଡିଜାଇନର ପାଟର ଏଟା ଗୁଟେ। ଏଟା ଦେଖୁନ୍, ପୁରା ଖେତ କଲା ହଲ୍ ନଙ୍ଗଲ ଜୁତଲା ବି ଏଟା ଅଛେ ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ଦେଖୁନ୍ କେନ୍ତା ହେଇଛେ। ଆର ବଡିଟା ବି ଦେଖୁନ୍। କେନ୍ତା ଦେଖୁନ୍, ପୁରା ପହ୍ଲା ରୁଉଛନ୍। ଇଆଡ଼େ ଦେଖୁନ୍, ଖେତ ଜୁତୁଛନ୍ ବି, କେତେ ବଢ଼ିଆ କନସେପ୍ଟ ଅଛେ। ମାନେ ଏତ୍କି ଯେ ତାର ଗ୍ୟାରେଣ୍ଟି ଏନ୍ତେ ଦେମି ଯେ ତାର କ୍ୱାଲିଟିର। ହଁ। ଖରାନୁ ପିନ୍ଧବେ ଗୁଟେ କଲର ଆସବା, ହଁ। ଅନ୍ଧାରେ ଗୁଟେ କଲର ଆସବା, ସାଇଡରେ ଦେଖବେ ଗୁଟେ କଲର ଆସବା। ଏଟା ତିନଟା କଲର ବାଲା ଶାଢ଼ୀ। ମଲ୍ଟି କଲର ଶାଢ଼ୀ କେ ଏଟା। ସବୁ ମଲ୍ଟି କଲର ଶାଢ଼ୀ ମାନେ। ଦେଖୁନ୍, ଭାଇ ଯେନ୍ଟା କହୁଛନ୍, ତିନଟା କଲର, ଗୁଟେ ସାଇଡରୁ ଗୁଟେ କଲର ଆସବା ଏଟା ତାର। ସବୁ ଆଡୁ ଆପଣ ଯେନ୍ ସାଇଡ ଆଡେ ଦେଖବେ, ଅଲଗା ଅଲଗା କଲର ମାନେ ହିଁ ଲାଗବା। ଏହା ଫାର୍ଷ୍ଟ ଆମର ଏଟା ଦେଖଲା ଡିଜାଇନର ପାଟ, ଏହା ସବୁ ଆମେ ରାମା ଗ୍ରୀନ। ଆଜି ଯେନ୍ଟା ସ୍ପେଶାଲ କେ? ଯେତ୍କି ବି ଚଉଡ଼ା ବର୍ଡର ଅଛେ, 100ଟା ଖଣ୍ଡେ ଚଉଡ଼ା ବର୍ଡର ଅଛେ, ଏଟା ଗୁଟେ ଥାପି, ହଁ। ଏଟା ଗୁଟେ ଥାପି, ଏଟା ତ ଖାଲି ରାମା ଗ୍ରୀନର, ଏଟା ସବୁ ବେବି ପିଙ୍କ, ଯେନ୍ଟା ଆପଣଙ୍କର ଡିମାଣ୍ଡିଂ କଲର ମାନେ ହେଟା ମାନଟା ସବୁ ଦେଖମା। ଏକ୍ସକ୍ଲୁସିଭ କଲେକ୍ସନ ଇହାଁ ଦେଖମା କେ। ସବୁ ଦେଖୁନ୍। ଲାଲ ଧଡ଼ିରେ ଦେଖୁନ୍, ରାମା ଗ୍ରୀନ କଲର, ବହୁତ ଡିମାଣ୍ଡିଂ ଯେନ୍ଟା। ରାମା ଗ୍ରୀନର ତିନଟା ଚାରଟା କଲର ଆଜି ଆପଣଙ୍କୁ ଦେଖାମି, ହେଲା। ଦେଖୁନ୍, ଏଇଟା ଦେଖୁନ୍ ତାର ଆଁଚଲ। ଆର ତାର ବଡିରେ ଦେଖୁନ୍, ଜବରଦସ୍ତ ଲାଗୁଛେ। ଏଇଟା ରେଟ୍ କାଣା ଆସବା ଭାଇ? 6000 ଟଙ୍କା ପଡବା। ପୁରା ଫ୍ଲାଟ ସବୁ 6000 ଲେଖା କେ। 6000। ଯେତ୍କି ଦେଖାମି ଇହା ସବୁ 6000। ଦେଖୁନ୍ ରାମା ଗ୍ରୀନ, ଏଇଟା ଗୁଟେ ରାମା ଗ୍ରୀନ। ଏଇଟା ବୋଇତରେ ଅଛେ ଫିର ଦେଖୁନ୍ ରାମା ଗ୍ରୀନ। ଏଇଟା। ବହୁତ ରେୟାରରେ ଆସେ। ଏଇଟା ଦେଖୁନ୍, ଆର ତାର ଆଁଚଲ, ଆର ତାର ବଡିରେ ଦେଖୁନ୍, ବୋଇତରେ ଫିର ଅଛେ ଦେଖୁନ୍, ରାମା ଗ୍ରୀନ ଫିର ବ୍ଲୁ ଧଡ଼ି, ବହୁତ ମୁସ୍କିଲ ଏଇଟା ମିଲସି ଦେଖୁନ୍। ଏଇଟା ବି 6000, ଏଇଟା ବି 6000 ଟଙ୍କା ପଡବା। ସବୁ ଟାଇପର ଦେଖୁନ୍। ଏଇଟା ବି ରାମା ଗ୍ରୀନ। ରାମା ଗ୍ରୀନ ଦେଖୁନ୍, ସବୁଥିରେ ଡିଜାଇନ ମାନେ ଅଲଗା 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 ଅଛେ। ଏଇଟା ହେଲା ତାର ଆଁଚଲ। ଏଇଟା ତାର ବଡିଟା ଦେଖୁନ୍। ହେଇ 6000। ହେଇ 6000 ଟଙ୍କା ପଡବା। ସବୁ ଆପଣଙ୍କୁ ଏଇଟା ବି ଗୁଟେ ଆସବା। କୋଣାର୍କରେ। କୋଣାର୍କରେ ଦେଖୁନ୍, ରାମା ଗ୍ରୀନ ଫିର ଲାଲ ଧଡ଼ିରେ। ଲାଇଟରେ ଆସବା ଏଇଟା ଦେଖୁନ୍। ଜୋରଦାର ଲାଗୁଛେ। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଆର ତାର ବଡିଟା। ବଡି ଦେଖୁନ୍। ହେଇ 6000 ଟଙ୍କା ହିଁ ଲାଗବା। ହେଇ 6000 ଟଙ୍କା ପଡବା ଦେଖୁନ୍। ବୋଇତରେ ଏତି ଡିପ୍ କଲର ଦେଖିଥିଲି, ନେକ୍ସଟ ଭିଡିଓରେ ଏଇଟା ଲାଇଟ୍ କଲର ଆସିଛେ ଦେଖୁନ୍। ଲାଇଟ୍ କଲର ଅଛେ ଦେଖୁନ୍ ବୋଇତରେ। ଆଉ ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍ ଆପଣମାନେ ଜଲଦି ଜଲଦି ବୁକ୍ କରବେ ବେଲେ ଏଇଟା ପାଇପାରବେ, ନା ତ ଏଇଟା 2 ଦିନ ଭିତରେ ବି ସବୁ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଏଇଟା ଗୋଟେ ଦେଖୁନ୍। ପିଞ୍ଜରା ଶାଢ଼ୀ ଏଇଟା। ପିଞ୍ଜରା ଶାଢ଼ୀ ଦେଖୁନ୍। ରାମା ଗ୍ରୀନରେ ପିଞ୍ଜରା ଶାଢ଼ୀ। ଏଟାର ତିନଟା ଷ୍ଟକ୍ ଅଛେ ହେଲା। ରାମା ଗ୍ରୀନ ଦେଖୁନ୍, ଏତେ ସାରା ଭେରାଇଟି ଦେଖି ବି ନାଇଁ ଥିବେ କାହିଁ। ଏଇଟା ହେଲା ତାର ଆଁଚଲ। ଏଇଟା ହେଲା ତାର ବଡିଟା ଦେଖୁନ୍ କେନ୍ତା ଲାଗୁଛେ। ସବୁ ରାମା ଗ୍ରୀନ। ଏଇଟା ଗୋଟେ ଦେଖୁନ୍ ନୂଆ ପିସ୍ ହେ। ଫାର୍ଷ୍ଟ ଟାଇମ୍ ଏଇଟା। ଏଇଟା ବି ଦେଖୁନ୍ କେତେ ଗୋଟେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ପୁରା ଫିନିସିଂ କାମ ହେଇଛେ ଦେଖୁନ୍। ଏଟାର ମାଛ ଧଡ଼ି ଦେଖୁନ୍, ଚାର୍ ଚାରଟା, ବାକି ତିନ୍ ତିନଟା ରହୁଛେ ବେଲେ ଏଥି ଚାରଟା ରହୁଛେ ଦେଖୁନ୍, ସେଥିର୍ଲାଗି ବେଲେ ଆଉ ଟିକେ ଏକ୍ସଟ୍ରା ଭଲ୍ ଲାଗୁଛେ। ଏଟା ହେଲା ତାର ଆଁଚଲ। ଆଁଚଲ ବି ଦେଖୁନ୍, ପୁରା ନୂଆ ଟାଇପର ଏଇଟା ଆଁଚଲ। ଏଟା ନୂଆ ଟାଇପର ଆଁଚଲ ଅଛେ, ତାର ବଡିଟା ବି ଦେଖୁନ୍। ଦେଖୁନ୍, କେନ୍ତା କାମ। ପୁରା ବଢ଼ିଆ ଲାଗୁଛେ। ଏଇ 6000 ଟଙ୍କା, ବାକି ତାର ଗୋଟେ ବର୍ଡର ଅଲଗା ଟାଇପର ଏଇଟା, ହଁ, ଏଟା ବର୍ଡରଟା ବି କହୁଥିଲି, ଟିକେ ଅଲଗା ଲାଗୁଛେ, ସବକର୍ ଡିଫରେଣ୍ଟ ଲାଗୁଛେ, ସେଥିର୍ଲାଗି ବୋଲେ ବଢ଼ିଆ ଲାଗୁଛେ। ଯେଟା ହେଥିର୍ଲାଗି ବୋଲେ ଆପଣଙ୍କୁ ଯଦି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଏଇ ନମ୍ବରକେ ପଠଉନ୍, ଆଉ ବୁକିଂ କରୁନ୍। ଆଉ ଯଦି ଘରକେ ଆଉଛନ୍ ବେଲେ ବି ବହୁତ ବଢ଼ିଆ, ଘରକେ ଏଇଟା ଆସିକି ସବୁ ଶାଢ଼ୀ ଦେଖି ପାରବେ। ଏଇଟା ଗୋଟେ ଦେଖୁନ୍, ଆସଲା କୋଣାର୍କ। କୋଣାର୍କ ଶାଢ଼ୀ। ଏଟାର ବି ଆଁଚଲ ଦେଖୁନ୍, ସବକର୍ ନୁ ଅଲଗ ଅଛେ। ଏଟା ହେଲା ଆଁଚଲ। ଆଉ ଏଟା ହେଲା ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ ଦେଖୁନ୍। ଏଟାର ରେଟ୍ ବି 6000 ନା ଭାଇ? ଏଇ 6000 ଟଙ୍କା ହିଁ ପଡ଼ବା। ଅଧିକା ପଡ଼ବା କେଁ ବୋଲୁଥିଲି, ଦେଖୁନ୍ 6000 ଟଙ୍କାରେ ଦେଖୁନ୍। ଡିଜାଇନ ବି ହେ। ଏଟା ଗୋଟେ ଦେଖୁନ୍, ବେବି ପିଙ୍କରେ ଆସବା ଦେଖୁନ୍। ବକ୍ସ ଡିଜାଇନ ଅଛି ଏଟା ଦେଖୁନ୍। ବକ୍ସ ଡିଜାଇନ ବହୁତ ବଢ଼ିଆ ଲାଗବା, କଫି ଆଁଚଲ ଆସବା। ଏଟା ହେଲା ଦେଖୁନ୍ ତାର ଆଁଚଲ। କଫିରେ ଆସବା ଦେଖୁନ୍। ଆଉ ତାର ବଡିଟା ଦେଖୁନ୍। ଜୋରଦାର ଲାଗୁଛେ ଦେଖୁନ୍, ବକ୍ସ ଡିଜାଇନ ଅଛି। ପାଖକୁ ବି ଦେଖେଇ ଦଉଛେ, ତାର ଧଡ଼ି ବି ଦେଖୁନ୍ ଗୋଲ୍ଡେନ ସାଇନିଂରେ ଆଉଛେ, ମାଛ ଧଡ଼ି ଅଛି, ବଢ଼ିଆ ଲାଗୁଛେ। ତାର ବି ରେଟ୍ ବି 6000। ହେଇ 6000 ପଡ଼ବା। ଏଟା ମୁଁ ଅତକା ପୋଡ଼ ଦବା କେଁ ବୋଲୁଥିଲି, ଲେକିନ୍ 6000 ଦେଖୁନ୍, ଯେ ବି ନେବେ ତାହାକୁ ପୋଷାବା ପୁରା। ଏଟା ବି ହେଇ 6000 ଟଙ୍କା ପଡ଼ବା। ଦେଖୁନ୍, କେନ୍ତା। ଏଟା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍। ଏଇ 6000 ଟଙ୍କା ହିଁ ପଡ଼ବା, ହେଲା। 6000 ଟଙ୍କା ପଡ଼ବା। ଏନ୍ତା ତ ସବୁ ଦେଖାଲାଟା ଇଟା ମାନଟା। ଏ ଭାଇ, ରେଡ୍ ବ୍ଲାକ୍ ଉପରେ ଦେଖୁନ୍ କେନ୍ଟା ଅଛି ବୋଲେ ଗୁଟେ। ସବୁ ଦେଖା ହବା, ଜାନି। ଏଟା ଗୋଟେ ରେଡ୍ ବ୍ଲୁରେ ଆସଲା। ଦେଖୁନ୍, ଡିଜାଇନ ସେମ୍ ହେ, ଖାଲି କଲର ଅଲଗା, ହେଲା? କଲର ଅଲଗା ଅଲଗା। ଏଟା ରେଡ୍ କଲରରେ ଅଛେ, ସେଟା ବେବି ପିଙ୍କ କଲରରେ ଅଛେ। ଏଟା ଗୋଟେ ନୂଆ କଲରଟେ ଆସିଛେ, ଫାର୍ଷ୍ଟ ଟାଇମ୍। କଲର ଦେଖୁନ୍ ପୁରା କେନ୍ତା ଲାଗୁଛେ ଯେ। ଯେନ୍ ପାଟର କଲର ଆସେ, ହେ କଲର ନା ଭାଇ ଏଟା? ପାଟ ହେ, ପୁରାପୁରି ପାଟ ଲେଖେ ହିଁ ଲାଗବା। ଡବଲ ଧଡ଼ିରେ। ପୁରା ପାଟ ଲେଖେ ହିଁ ଆସବା। ଏଟା ଦେଖୁନ୍ ତାର ଆଁଚଲ, ଆର ତାର ବଡିଟା ଦେଖୁନ୍। ଏଟା ଆମର କପର ସଲଫେଟ ଆସବା ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ଏକଦମ ବଢ଼ିଆ ଲାଗୁଛେ। ତାର ଦେଖୁନ୍ ଧଡ଼ି ଡିଜାଇନ ଦେଖୁନ୍। ଏଟା ବି 6000। 6000 ଟଙ୍କା ହିଁ ପଡ଼ବା। ଜୋରଦାର ଲାଗୁଛେ ଦେଖୁନ୍ ଶାଢ଼ୀ। ଏଟା ଜାମୁ। ଏଟା ଜାମୁରେ ଆସବା ଦେଖୁନ୍। ଏଟା ଦେଖୁନ୍ ଜାମୁ କଲରରେ ଅଛେ। ଯାହାକୁ ଡିଫରେଣ୍ଟ ଡିଫରେଣ୍ଟ କଲର ପସନ୍ଦ ଲାଗ୍ସି ଦେଖୁନ୍, ତାକର ଲାଗି ଏଟା। କଲର। ଏଟାର ସାଇନିଂ ଦେଖୁନ୍ କେନ୍ତା ଆସବା। ୟୁନିକନେସ୍ ଅଛେ ଦେଖୁନ୍, କିଏ ପିନ୍ଧି ନାଇଁ ଥିବେ ଏନ୍ତା କଲର ଗୁଟେ ଦେଖୁନ୍, ହେନ୍ତା ଦିଶୁଛେ। ଏଟା ବି ହେଇ 6000 ଟଙ୍କା ହିଁ ପଡ଼ବା। ଏଟା ବି ହେଇ 6000 ଟଙ୍କା ପଡ଼ବା। ତ କଫିରେ ହେଟା ମାନଟା ଦେଖା ହେଇଥିଲା। ସବୁରେ ୟୁନିକ୍ ୟୁନିକ୍ କଲର ମାନେ ହେଟା ମାନଟା ଯେନ୍ଟା ଟିକେ ଗର୍ଜିୟସ୍ ଅଛେ, ମୁଇଁ ହେଟା ମାନଟା ଦେଖିନୁ। ସବୁ ତ ଦେଖାବାରଟା ପସିବଲ ନା ହୁଏ, ଆମେ କେଁ ହେଲେ ବି ସବୁ ଭେରାଇଟି ଦେଖାବାର ଥିସି, ସେଥିର୍ ଲାଗି ଯେନ୍ଟା ବେଷ୍ଟ ବେଷ୍ଟ କଲେକ୍ସନ ଦେଖା ହଉଛେ, ଆଉ ଯଦି ଘରକେ ଭିଜିଟ କରବେ ହେଲେ ଇ ସବୁ ଷ୍ଟକ୍ ଦେଖି ପାରବେ। ଏଟା ଦେଖୁନ୍ ତାର ଆଁଚଲ, ଆଉ ଏଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା କ୍ୟା ମନ୍ଦିର ଗୁଟେ ଇଏ ଜଣା ନାଇଁ ଯିବା, ଲେକିନ୍ ବଢ଼ିଆ ଲାଗୁଛେ ଏଟା। ଏଟା ବି ହେଇ 6000 ଟଙ୍କା ହିଁ ପଡ଼ବା, ହେଲା? ଏଟା ବି ହେଇ 6000 ଟଙ୍କା ପଡ଼ବା। ଏଟା ଗୁଟେ ଅଡ୍ କଲର ଗୁଟେ ହେ ଏଟା। ଚନ୍ଦନ କଲର। ଏଟା ଦେଖୁନ୍। କେନ୍ତା ଡିଜାଇନ ହେଇଛେ ଟିକେ ଦେଖୁନ୍। ଏଟା ହେଲା ତାର ଆଁଚଲ, ଆଉ ତାର ବଡି ଦେଖୁନ୍, ପୁରା ପାଟ ବାଇ ଚମକୁଛେ ନା ଭାଇ ଏଟା? ଏଟା ବହୁତ ମାନେ ପୁରା ବହୁତ ସାଇନିଂ, ବହୁତ ଦେଖୁନ୍, ସବୁ ସିଲ୍କ ବର୍ଡରରେ ଆସବା ଏଟା ଦେଖୁନ୍, ଯେନ୍ ମାଛ ଧଡ଼ି ମାନେ ଅଛେ, ତାର କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ବି ହେଇ 6000 ଟଙ୍କା। ହେଇ 6000 ଟଙ୍କାରେ ଗର୍ଜିୟସ୍ କଲେକ୍ସନ ଦେଖୁଛେଁ, ରେମଣ୍ଡା ସୁଜିତ ମେହେର ଭାଇ ଗନୁ, ଗୁଟେ ସମ୍ବଲପୁରୀ ଶାଢ଼ୀର ଭାଇରାଲ ବେପାରୀ। ଏଟା ଗୁଟେ ଦେଖୁନ୍, ଜାଗର ଡିଜାଇନ ଏଟା। ଆପଣମାନେ ଇ ସବୁ ଯାହା ଯାହା ଶାଢ଼ୀ ଦେଖୁଛନ୍, ଆପଣ ଅନଲାଇନ ମଗାଲେ ଆପଣଙ୍କର ଘର ଯାକ ସବୁ ପହଞ୍ଚିବା ଏଟା। ଦେଖୁନ୍। ବାଇ ପୋଷ୍ଟ, ବାଇ କୋରିୟର ମାଧ୍ୟମରେ ବି। ସବୁ ଶାଢ଼ୀରେ ଦେଖୁନ୍ ପୁରା ସାଇନିଂ ଆସବା, କପଡ଼ା କ୍ୱାଲିଟି ପୁରା ଗ୍ୟାରେଣ୍ଟି ରହେବା ଏଟା। ସବୁ ୟୁନିକ୍ ୟୁନିକ୍ ଡିଜାଇନ ବି ଅଛେ। ଏଇଟା ବି ହେଇ 6000। ଏଟା ଦୁଇ ପିସ୍ ତିନ୍ ପିସ୍ କହେଲେ ବି ମିଲିଯିବା, ହେଲା। ଏଟା ଦୁଇ ତିନ୍ ପିସ୍ କହେଲେ ବି ମିଲିଯିବା ତାରକେ। ଦୁଇ ପିସ୍ ତିନ୍ ପିସ୍ ଯେତ୍କି ପିସ୍ କହେଲେ ବି ଆମେ ଆନି କରି ଦେମୁ ଆପଣଙ୍କୁ। ଏଟାର ଦେଖୁନ୍, ଯେତ୍କି ପିସ୍ ଯଦି ଆପଣମାନେ ଗ୍ରୁପରେ ଅର୍ଡର କରବାର ଲାଗି ଚାହୁଁଛନ୍ ବେଲେ ବି ଆପଣମାନେ ଅର୍ଡର କରିପାରବେ। ଦେଖୁନ୍। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ନର୍ତ୍ତକୀ ମାନେ କେନ୍ତା ନାଚୁଛନ୍ ଦେଖୁନ୍। ଏଇଟା ଗୁଟେ ଦେଖୁନ୍ ଆସବା। ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଇଟା ବି। ଉପରେ ନର୍ତ୍ତକୀ। ଏଇଟା ହେଲା ତାର ଆଁଚଲ, ଆଉ ତାର ବଡିଟା ଦେଖମା। ଫୁଲ୍ ବଡି ଦେଖୁନ୍, ଏଇଟା ଆସବା। କେନ୍ତା କାମ ହେଇଛେ। ଜୋରଦାର ଲାଗୁଛେ ଦେଖୁନ୍, ତାର କାମ ବି ଏକଦମ ବଢ଼ିଆ ଅଛି। ଏଇଟା ବି 6000 ଟଙ୍କା ପଡ଼ବା। ସବୁ ଟାଇପର କଲର ଗୁଟେ ଗୁଟେ ଇହାଦେ ଦେଖେଇନୁ। ଏତ୍କି ତ ଦେଖାବାର ବିଲକୁଲ ବି ପସିବଲ ନାଇଁ। ପସିବଲ ନାଇଁ। ଆପଣମାନେ ଫିର ବାକି ଶାଢ଼ୀ ମାନେ ଦେଖବାର ଲାଗି ବହୁତ ଲୋକ ୱେଟ କରୁଛନ୍। ସବକର ପସନ୍ଦ ଅଲଗା ଅଲଗା। ଏଟା ମୁଇଁ ଜଲଦି ଜଲଦି ଦେଖେଇ ନଉଛେଁ, ଏତାର ମତେ ଜଲଦି ସ୍କ୍ରିନଶଟ ମାରବେ, ତାର ଫୁଲ୍ ଭିଡିଓ ମିଲିଯିବା, ହେଲା। ଫୁଲ୍ ଭିଡିଓ ବେଲେ ତାର ଗୁଟେ ଶାଢ଼ୀର ପାର୍ଟିକୁଲାର ଶାଢ଼ୀର ସେପାରେଟ ଭିଡିଓ ମୁଇଁ ସେପାରେଟ ଭିଡିଓ ମାଗବେ ବେଲେ ବି ଭାଇ ପଠେଇ ଦେସନ୍, ଯଦି ଫ୍ରି ଥିବେ ବେଲେ। ଲାଇଟ୍ କଲର ମାନେ ଏଇଟା ମାନଟା। ଲାଇଟ୍ କଲର ଦେଖୁନ୍, କେତେ ଅଫିସିଆଲ କଲର ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗବା। ଆପଣମାନେ ଅଫିସ ପାତି ଯାଉଛନ୍ ବେଲେ ପିନ୍ଧି କରି ବି ବହୁତ ବଢ଼ିଆ ଲାଗବା ଏଟା। ଆଉ ଗୁଟେ ଭେରାଇଟି ଦେଖି ନଉଛେଁ। ଏଇଟା ବି ଗୁଟେ ଅଲଗା ଟାଇପର ଦେଖୁନ୍। ଏଇଟା ଗୁଟେ ଇଟା କଲର ଟାଇପର ଦିଶୁଛେ। ତାର ଆଁଚଲ ଅଲଗା ଆସବା, ଦେଖୁନ୍। ସବକର ଅଲଗା ଆଁଚଲ ସେ ଦେଖୁନ୍, ଚକ୍ର ଆଁଚଲ ଥିଲା, ଏଇଟା ଗୁଟେ ଦେଖୁନ୍, ଗୁଟେ ଦୁସରା ଟାଇପର ଆଁଚଲ ଅଛେ। ଫିନିସିଂ ୱାର୍କ ହେ ଦେଖୁନ୍। ଏଇଟା ହେଲା ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ହେଇ 6000 ଟଙ୍କା ହିଁ ପଡ଼ବା, ହେଲା। ଏଇଟା ବି ହେଇ 6000 ଟଙ୍କା। ହେଇ 6000 ଟଙ୍କା। ଏ ସବୁ ଯେନ୍ଟା ପୁରା ଗର୍ଜିୟସ୍ ଡିଜାଇନ ଇହାଦେ। ଏକ୍ସକ୍ଲୁସିଭ ଆଜିର କଲେକ୍ସନ। ପୁରା ଆଜିର ସବୁଥିରୁ ବେଷ୍ଟ ଯେନ୍ଟା। ବେଷ୍ଟ ରୁ ବେଷ୍ଟ କଲେକ୍ସନ। ସେଇଟା ମାନଟା ସବୁ ଦେଖମା, ହେଲା। ତ ଚାଲୁନ୍, ବିନା ଡେରି କରି ଦେଖମା। ଆପଣମାନେ ଯେଟା ବହୁତ ୱେଟ କରିଦେଲେ, ଚାଲୁନ୍ ଦେଖମା। ଏଇଟା ଗୁଟେ ଦେଖୁନ୍, ଛଟା ଧଡ଼ି ବାଲା। ଏଇଟା ହେଲା ଦେଖୁନ୍ ତାର ଆଁଚଲ, ଆର ତାର ବଡିରେ ଦେଖମା, ଜବରଦସ୍ତ ଅଛି। ଏଇଟା ରେଟ୍ କାଣା ଆସବା? ଏଇଟା 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା ଦେଖୁନ୍। ହେଭି କ୍ୱାଲିଟି ଜିନିଷ ମାନେ। Premium quality. ଏଇଟା ବି ଗୁଟେ ଡବଲ ଧଡ଼ିଟେ ଥିଲା ବେଲା। ଡବଲ ଧଡ଼ି, ନାଇଁ, ନାଇଁ, ସେ ଡବଲ ଧଡ଼ି ଅଲଗା, ଇ ଡବଲ ଧଡ଼ି ଅଲଗା। ଓହୋ। ଏତାର କାମ ବି ଦେଖୁନ୍। ଏତାର ଦେଖୁନ୍, ଏତାର ଆଁଚଲରେ ହିଁ କ୍ୱାଲିଟି ଅଛେ ଏତାର। ଆଁଚଲ ଦେଖୁନ୍ କେତେ ସଫା ଲାଗୁଛେ। ବଡିଟା ଦେଖୁନ୍। ଏଟା ଦେଖୁନ୍। ଡବଲ କ୍ୱାଲିଟି ସବୁଥିରୁ ବେଷ୍ଟ ଆସବା। ବେଷ୍ଟ ରୁ ବେଷ୍ଟ କ୍ୱାଲିଟି କେଁ। ଏତାର ରେଟ୍ କାଣା ଆସବା? ଏଟା ଆପଣଙ୍କୁ 6400 ପଡ଼ବା, ହେଲା। 6400 ଟଙ୍କା ପଡ଼ବା ଦେଖୁନ୍ ଏଟା। ଏଟା ଗୁଟେ ବି ଦେଖୁନ୍। କଲର ଦେଖୁନ୍ କେନ୍ତା ଲାଗୁଛେ, ସବୁଥିରୁ unique colour. Unique unique design, unique unique colour ମାନେ ଦେଖା। ଏଟା ହେଲା ତାର ଆଁଚଲ। ଆର ତାର ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍। 6400 ହିଁ ଲାଗବା। 6000। କ୍ୱାଲିଟି ସବୁଥିରୁ ବେଷ୍ଟ ରହୁଛେ, ହେଥିଲାଗି ବୋଲିକରି ରେଟ୍ ହେଲା। ରେଟ୍ ମାନେ। ଆଉ ସେଟା କେତେଲେ ଦେଖମା ଭାଇ, ଯେନ୍ ପଚରଉଥିବେ ଶାଢ଼ୀଟା? ଏଟା ଦେଖମା, ବାହାରବା ହେନୁ। ଇହାନି ବାହାରବା। ଏଟା ଦେଖୁନ୍ ଆଁଚଲ। ଆର ତାର ବଡି ବେବି ପିଙ୍କ ରେ। ଏଟା ହିଁ ଦେଖମା, ହେଲା। ଏଟା ବି 6400। ଏଟା ବି 6400 ପଡ଼ବା, ଏଟା ବି ଡବଲ ଧଡ଼ି ରହେ। ଏଟା ଗୋଟେ ଦେଖୁନ୍। ତାର ଆକ୍ଚୁଆଲି ଇନୁ ସପ୍ଟା ଆସି, ଯେନ୍ଟା କି 7.5 8000 ପଡ଼ସି। ଏଟା ସପ୍ଟାର ନୁହେଁ ସେ। ଏଟା ସେ ସୁପାରୀ ଫୁଲର ଧଡ଼ି ଅଛେ, ଏଟା ହେଲା ତାର ଆଁଚଲ। ଦେଖୁନ୍। ଆର ତାର ବଡିଟା ଦେଖମା। ବେବି ପିଙ୍କ ରେ ମେହେନ୍ଦି। 6400 ଲାଗବା, ହେଲା। 6000। ଚାର ଧଡ଼ି ଏଟା। ଚାର ଧଡ଼ି ବାଲା, ଏଟା 6400 ଟଙ୍କା ଲାଗବା ଦେଖୁନ୍। ଏଟା ସେ ସୁପାରୀ ଫୁଲ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଧଡ଼ିରେ ଗୋଟେ କେନ୍ତା କାମ ହେଇଛେ ଦେଖୁନ୍, ଲାଇଟ୍ କଲରର। ଏଟା ହେଲା ତାର ଆଁଚଲ। ଆର ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଏଟା। ସବୁ 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା ଏଟା ଦେଖୁନ୍। ସବୁ ଗର୍ଜିୟସ୍ ଡିଜାଇନ ମାନେ ଏଟା ମାନେ। ଏଇଟା ଗୋଟେ ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍, କଲର ଟିକେ ଦେଖୁନ୍ କେନ୍ତା ଲାଗୁଛେ। ଛୋଟ ଛୋଟ ବୈତ ପୁରା। ସବୁ ହେଭି କ୍ୱାଲିଟି ଜିନିଷ ମାନେ, ହେଲା, ଦେଖୁନ୍। ଏଟା ତାର ଆଁଚଲ ଦେଖୁନ୍, କେଡ଼େ କେଡ଼େ ଛୋଟ କାମ ହେଇଛେ, ଟିକେ ଦେଖେଇଦେମି ଆପଣଙ୍କୁ ପାଖକୁ। ଦେଖୁନ୍, ବକ୍ସ ବକ୍ସ ରେ ହେଇକରି କେନ୍ତା ହେଇକରି ଦେଖୁନ୍, କେନ୍ତା କେତେ ବଢ଼ିଆ ଲାଗୁଛେ ଯେ। ଏଟା ରେଟ୍ କାଣା ଆସବା? ଏଟା ବି ହେଇ 6400 ଲାଗବା, ହେଲା। 6400 ଲେଖା ପଡ଼ବା ଦେଖୁନ୍। ଆର ଡବଲ ଧଡ଼ିର ପୁରା ଧମାକା କରିଦେଲେ ନା ସୁଜିତ ଭାଇ। ଏଟା ଦେଖୁନ୍, ଛଅଟା ଧଡ଼ି ବାଲା ଅଛେ, ମାଛ ଧଡ଼ି, ଏଟା ହେଲା ତାର ଆଁଚଲ। 7000 ଏଟା। ଆର ତାର ବଡିଟା ଦେଖୁନ୍। କେନ୍ତା କାମ ଦେଖୁନ୍ ଏଟା। ବଢ଼ିଆ ଲାଗୁଛେ ଏଟା ବି। ଏଟା ବି ଘିନି ପାରବେ। ଏଟା ରେଟ୍ ବା 7000। ଏଟା ଆପଣଙ୍କୁ 7000 ଟଙ୍କା ହିଁ ଲାଗବା। ଦେଖୁନ୍। ଫେର୍ ଗୁଟେ ରାମା ଗ୍ରୀନ। ରାମା ଗ୍ରୀନ। ଆଜି ତ ରାମା ଗ୍ରୀନର ପୁରା ବର୍ଷା ହେଇଗଲାନ ଯେତ୍କି ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ ଦେଖୁନ୍। ଆପଣ ମାନେ ଯେନ୍ଟା ଡିମାଣ୍ଡ କରୁଛନ୍ ସେଟା ଭାଇ ଆନୁଛନ୍। ଦେଖ ତ ପୁରା ବହୁତ କ୍ଲିୟର। କେତେ ସଫା କାମ ହେଇ ଦେଖୁନ୍, ହାତୀ ମାନେ ଅଛନ୍ ଆଁଚଲରେ, କେତେ ବଢ଼ିଆ ଲାଗୁଛେ। ଆର ତାର ବଡିଟା ଦେଖୁନ୍, କେତେ ଏକ୍ସେଲେଣ୍ଟ ଦିଶୁଛେ ଦେଖୁନ୍ ଶାଢ଼ୀଟା। 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା। ଦେଖୁନ୍ କେତେ ଏକ୍ସେଲେଣ୍ଟ ଦିଶୁଛେ ଶାଢ଼ୀଟା। ଏଟା ଗୋଟେ ଆସବା ଦେଖୁନ୍, ମୟୂରରେ। ଏଟା ହେଲା ତାର ଆଁଚଲ। ଆର ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟା ବି 7000 ଟଙ୍କା। ଏଟା ବି ହେଇ ରାମା ଗ୍ରୀନ ହେ। ରାମା ଗ୍ରୀନ ରେ ବ୍ଲୁ। ରାମା ଗ୍ରୀନ ରେ ଦେଖୁନ୍ କେତେ ସାରା ଅପସନ୍, ଆପଣ ମାନେ ବାଉନି ନା ପାରନ୍, ଯେନ୍ତା ଯେନ୍ତା କଲେକ୍ସନ ଦେଖଉଛନ୍ ଭାଇ। ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍। ବଡି ୱାର୍କ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। 7000 ଟଙ୍କା ହିଁ ପଡ଼ବା। ଏଇଟା ବି 7000 ଟଙ୍କା ପଡ଼ବା। ଏଇଟା ଗୁଟେ ଆସବା। ଜୋରଦାର ଅଛେ ଦେଖୁନ୍ ଏଇଟା ବି। ଏଇଟା ବି ହେଇ 7000 ଟଙ୍କା ହିଁ ପଡ଼ବା। ଏଇଟା ବି 7000 ଟଙ୍କା ପଡ଼ବା। ଦେଖୁଛା ରେମଣ୍ଡା, ହେଲା। ରେମଣ୍ଡା ଗାଁର ସୁଜିତ ମେହେର ଭାଇ, ଯେଟା ଗୁଟେ ଭାଇରାଲ ସମ୍ବଲପୁରୀ ଶାଢ଼ୀ ବେପାରୀ। ଏଇଟା ହେଲା ଆଁଚଲ। ଆପଣମାନେ ବହୁତ ପସନ୍ଦ କରୁଛନ୍ ତାକର ଶାଢ଼ୀ, ଆଉ ମାନେ ବହୁତ କଲେକ୍ସନ ବି କରୁଛନ୍। ଦେଖୁନ୍, ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଏଇଟା ବି ତାର କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ତାର ବି 7000 ଟଙ୍କା। ଏଇଟା ବି 7000 ଟଙ୍କା ପଡ଼ବା। ଏଇଟା ଗୁଟେ ଦେଖୁନ୍ କେନ୍ତା ଲାଗୁଛେ ଯେ କଲର। ଦେଖୁନ୍ ଏଇଟା। ଏଇଟା ଗୁଟେ ୟୁନିକ୍ ପ୍ୟାଟର୍ନ ହେ। ଏଇଟା ଆଗରୁ ଦେଖେଇଥିଲି, ଏଇଟା ସେଲ୍ ହେଇଥିଲା, ଏଇଟା ଫିର୍ ନୂଆ ପିସ୍ ଆସିଛେ, ହେଲା, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଇଟା ବି। କାମ ଦେଖୁନ୍ ଏଇଟା। କେନ୍ତା କାମ ହେଇଛେ ଟିକେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ଏଇଟା ବି ହେଇ 7000 କେ? ନାଇଁ, ନାଇଁ, ଏଇଟା 7.5 ପଡ଼ବା। ଏଇଟା 7500 ଟଙ୍କା ପଡ଼ବା। ଦେଖୁନ୍ ଟିକେ ଏକ୍ସଟ୍ରା କାମ ହେଇଛେ। ଇହାଦେ ଗୁଟେ ଅଫର ରେଟ୍ ଯେନ୍ଟା କି ଆପଣ ୱେଟ୍ କରିଥିଲେ। ଯେନ୍ଟା କି ଆଜିର ଏକ୍ସକ୍ଲୁସିଭ। ଏକ୍ସକ୍ଲୁସିଭ ଯେନ୍ଟା କି। ଇତାର ରେଟ୍ ଆପଣ ଶୁନଲେ ଆପଣ ବି ପୁରା ଶକ୍ ହେଇଯିବେ, ଯେନ୍ଟା କି ଚମକି ପଡ଼ବେ କେଁ? ଦେଖୁନ୍। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଆର ତାର ବଡିଟା ଦେଖୁନ୍, ବେବି ପିଙ୍କ କଲର ଅଛେ, କେନ୍ତା ଦିଶୁଛେ ଦେଖୁନ୍ ଇ ଶାଢ଼ୀଟା। ଏ ରେଟ୍ କାଣା ଆସବା? ଏଇଟା ଆପଣଙ୍କୁ 6200 ଟଙ୍କା ଲାଗ୍ବା, ଡବଲ ସପ୍ତା। ମାତ୍ର 6200 ଟଙ୍କା ଏଇଟା। 6200 ଟଙ୍କା ମାତ୍ର ଲାଗ୍ବା। କମ୍ କରି କରି 7-8 ହଜାର କହେବେ କେଁ ବୋଲେ, ଦେଖୁନ୍, 6200 ଟଙ୍କାରେ ଦେଖୁନ୍, କଲେକ୍ସନ ଟିକେ ଦେଖୁନ୍। ଲାଗ୍ବା, ହେଲା ଏଇଟା। ସେଥିଲାଗି କୁହେସନ୍ ସୁଜିତ ମେହେର ଭାଇ ବେଷ୍ଟ ସେଲର ସମ୍ବଲପୁରୀ ଶାଢ଼ୀର। ବହୁତ ପୁରୁଣା ଡିଜାଇନ ହେ। ସପ୍ତା ଡିଜାଇନରେ ଅଛେ। ବାକି ଏତାର କଲରଟା ଗର୍ଜିୟସ୍ ଲାଗୁଛେ। ଏଟା ହେଲା ତାର ଆଁଚଲ। ତାର ବଡିଟା ଦେଖମା। ଦେଖୁନ୍, କାମ ଦେଖୁନ୍। ଜୋରଦାର ଲାଗୁଛେ। 4700 ଟଙ୍କା ଲାଗ୍ବା, ହେଲା। 4700 ଟଙ୍କା ଏଟା? 4700। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ଏଟା ଗୁଟେ ୟୁନିକ୍ ପ୍ୟାଟର୍ନ ହେ। ଦେଖି, ଇତାର ତ ସବୁ ଶାଢ଼ୀ ଦେଖିଥିବେ, ମାନେ ସିଙ୍ଗଲ ବର୍ଡର ରେ, ଏଟା ଡବଲ ବର୍ଡର ରେ ଆସିଛେ। ଡବଲ ବର୍ଡର ରେ ଅଛେ, ଦେଖୁନ୍। ପେରେ ପେରେ ଡିଜାଇନ ଅଛେ ଫେର୍। ପେରେ ପେରେ ଡିଜାଇନ, ଡବଲ ବର୍ଡର ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଟାର ବି ସାଇନିଂ ଆସବା, ଦେଖୁନ୍। ବଡିଟା ଦେଖୁନ୍ କେନ୍ତା ସାଇନିଂ ଆଉଛେ ଯେ, କେତେ ବଢ଼ିଆ ଲାଗୁଛେ। ଇତାର ରେଟ୍ କାଣା ଆସବା? ଏଟା 6000 ଟଙ୍କା ପଡ଼ବା, ହେଲା, ଆପଣ। 6000 ଟଙ୍କା ପରେ ଆପଣ ଘିନି ପାରବେ, ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍। ତିନିଟା କଲର ବାହାରି ଯିବା। ଏଟା ରେଗୁଲାର ଡିଜାଇନ ହେ, ବହୁତ ଫେମସ ଡିଜାଇନ ଟେ। ଆପଣ ଏଟାର ଦୁଇ ତିନିଟା କଲର ପାଇଯିବେ। ଉତ୍କଳ ଲକ୍ଷ୍ମୀ ଦେଖୁନ୍। 6200 ହେଟା ଲାଗ୍ବା। 6200 ଟଙ୍କା ଲେଖା ପଡ଼ବା। ତାରପରେ ଦେଖମା। ତାରପରେ ଏଟା ଗୁଟେ। ଏଟା ବି ଛଅ ଧଡ଼ି। ପୁରାପୁରି ମାନେ ଗର୍ଜିୟସ୍ ଡିଜାଇନ ଏଟା ଗୁଟେ। ଏଟା ହେଲା ଦେଖୁନ୍ ତାର ଆଁଚଲ। ଯେନ୍ ଟିକେ 3D ଟାଇପର ଖୋଜସନ୍, ତାଙ୍କର ଲାଗି ଏଟା ଆସିଛେ ଦେଖୁନ୍। ଜୋରଦାର ଲାଗୁଛେ ଦେଖୁନ୍। ପିସ୍ ଏଟା ଗୁଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା। ଏଟାର ରେଟ୍ କାଣା? 6400 ଟଙ୍କା ପଡ଼ବା, ହେଲା। 6400 ଟଙ୍କା ପଡ଼ବା ଦେଖୁନ୍। ତାର କ୍ୱାଲିଟି ବି ଅଛେ ଦେଖୁନ୍ ହେନ୍ତା। ଧଡ଼ିରେ ବି, ବଡିରେ ବି। ଏଟା ବି ଗୁଟେ ଏନ୍ଥି ଅଫର ରେଟ୍‌ର ଶାଢ଼ୀ ହେ, ଦେଖୁନ୍। ସପ୍ତା ଡିଜାଇନରେ ଅଛେ। ସବୁ। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଟା ଆଁଚଲ। ଆର ତାର ବଡିଟା ଦେଖୁନ୍। ଦେଖୁନ୍, ଜୋରଦାର ଲାଗୁଛେ। ସପ୍ତା ୱାର୍କ ହେଇଛେ। ଏଟା ଆପଣଙ୍କୁ 6500 ଟଙ୍କା ଲାଗ୍ବା, ହେଲା। 6500 ଟଙ୍କାରେ ଦେଖୁନ୍। 6500। କେନ୍ତା ପିସ୍‌ଟେ ପାଇ ପାରବେ। ରାମା ଗ୍ରୀନରେ ଏଟା ସପ୍ତା ୱାର୍କ ବାଲା, ଯେନ୍ଟା କି ମିଲନ ସପ୍ତା, ମିଲନ ସପ୍ତା। ମିଲନ ସପ୍ତା। ଏଟା ଦେଖୁନ୍, ତାର ଆଁଚଲ ସବକରନୁ ଡିଫରେଣ୍ଟ ଅଛେ। ଦେଖୁନ୍, କେଡ଼େ କେଡ଼େ ଚକ୍ର ଅଛେ। ଆର ବଡିରେ ବି ହେନ୍ତା ଚକ୍ର ଅଛେ। ଦେଖୁନ୍, ଆର ମିଲନ ସପ୍ତା କାମ କେନ୍ତା ହେଇଛେ, କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀଟା। କ୍ୱାଲିଟି ଜିନିଷ ଏଇଟା। ପିନ୍ଧଲେ ପୁରା ପଚରଉଥିବେ ହେନ୍ତା ଶାଢ଼ୀଟା। କେତେ ଟଙ୍କା ପଡ଼ବା ଭାଇ ଏଇଟା? 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କାରେ ଆପଣ ଘିନି ପାରବେ। ଦେଖୁନ୍, ଜବରଦସ୍ତ କଲେକ୍ସନ ଦେଖୁନ୍। ଗର୍ଜିୟସ୍ ଡିଜାଇନ ଏଇଟା। ଆଜର ଗର୍ଜିୟସ୍ ଡିଜାଇନ କେ। ସବୁ ଗର୍ଜିୟସ୍ ଡିଜାଇନ ମାନେ ହି ଦେଖା ହଉଛେ, ହେଲା। ଦେଖୁନ୍, ବୈତତ ଅଛେ ଦେଖୁନ୍ ଆଁଚଲରେ। ଆର ବଡିରେ ଦେଖୁନ୍ କେନ୍ତା ଦିଶୁଛେ ଦେଖୁନ୍। ଆର ସପ୍ତା ବି ଦେଖୁନ୍, ତାର ୟୁନିକ୍ ଷ୍ଟାଇଲରେ ଅଛେ। କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା ଭାଇ? ତିନ୍ ଧଡ଼ି। ହଁ। ଆମର ଏଇଟା ଛଅ ଧଡ଼ି, ଆଠ ଧଡ଼ି ହେଇକରି ଆପଣଙ୍କୁ ସପ୍ତା କାମ ମାତ୍ର 7000 ଟଙ୍କା ଲାଗ୍ବା, ହେଲା। ମାତ୍ର 7000 ଟଙ୍କା ଏଇଟା? 7000 ଟଙ୍କା ଏଇଟା ଦେଖୁନ୍। ବିଶ୍ୱାସ ଦେଖ, ଦେଖୁନ୍, ଛଅଟା ଧଡ଼ି ତ ଯେନ୍ତା ରେଗୁଲାର ଅଛି, ଫେର୍ ମଝିରୁ ଯୋଡ଼େ ଧଡ଼ି ଅଛି। ମାନେ ୱାନ୍ ପିସ୍, ଯେନ୍ଟା କି ପୁରା ଏକ୍ସକ୍ଲୁସିଭ ଡିଜାଇନ ଏଇଟା। ଏଣ୍ଟିକ୍ ଡିଜାଇନ ଏଇଟା। ଆଜର କଲେକ୍ସନ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ସପ୍ତା ଟିକେ ଦେଖୁନ୍, କାମ କେନ୍ତା ହେଇଛେ। କେବେ କାହିଁ ଦେଖି ନାଇଁ ଥିବେ ଏନ୍ତା ସପ୍ତା। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଆର ତାର ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। କେନ୍ତା ଲାଗୁଛେ କଲର କମ୍ବିନେସନ, ପୁରା ଗର୍ଜିୟସ୍। ଏଟାର ରେଟ୍ କାଣା ଆସବା ଭାଇ? 7500 ଟଙ୍କା ମାତ୍ର ପଡ଼ବା, ହେଲା? ମାତ୍ର? 7500, ପୁରା ଗର୍ଜିୟସ୍ ଡିଜାଇନ ଏଟା ମାନେ। 7500 ଟଙ୍କା ଦେଖୁନ୍। ଦେଖୁଛା ସମ୍ବଲପୁରୀ ଶାଢ଼ୀର। ସବୁଥିରୁ ହେଭି ଶାଢ଼ୀ ଏଟା। ଆଜର। ଏଟାର ବି ସପ୍ତା ବି ଦେଖୁନ୍ କେନ୍ତା ଗୋଟେ ୟୁନିକ୍ ଷ୍ଟାଇଲ୍ ଅଛେ, ଗୋଟେ ଷ୍ଟାରର ଅଛେ, ଆର ଚକ୍ର ହେଇକରି ଅଛେ, ଏଟା ତାର ଆଁଚଲ। ଆର ତାର ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଜବରଦସ୍ତ କଲେକ୍ସନ, ଜବରଦସ୍ତ କ୍ୱାଲିଟି। ତାର ରେଟ୍ କାଣା ଆସବା? 9000 ଟଙ୍କା ପଡ଼ବା, ହେଲା ହେଟା। 9000 ଟଙ୍କାରେ ଏଟା ଆପଣ ଘିନି ପାରବେ। ଏଇଟା ତ ବହୁତ ମାନେ ଡିମାଣ୍ଡିଂ ଏଇଟା। ଦେଖୁନ୍, ଶଙ୍ଖ ଶାଢ଼ୀ, ବହୁତ ଶଙ୍ଖ ଶାଢ଼ୀ, ଡିମାଣ୍ଡିଂ। ରାମା ଗ୍ରୀନ କଲର ଅଛେ। ଏଟାରେ ରାମା ଗ୍ରୀନ ବେଲି ତାର କ୍ୱାଲିଟିଟା ଦେଖି ନଉଛେ। ଯେତ୍କି ବି ଶାଢ଼ୀ ଦେଖିଛନ୍, ମାଛ ଧଡ଼ିରେ ଆଁଚଲ ନାଇଁ ଦେଖି। ଏ ଧଡ଼ିରେ ଦେଖୁନ୍। ସବୁ ଆଡ଼େ ମାଛ ଧଡ଼ି। ଏଟା ଆଁଚଲରେ ଦେଖୁନ୍ ମାଛ ଧଡ଼ି ଅଛେ। ଆଁଚଲରେ ମାଛ ଧଡ଼ି ଏଟା ଆସବା ଦେଖୁନ୍। ଆଉ ବଡିରେ ଦେଖୁନ୍, ଶଙ୍ଖ ଶାଢ଼ୀଟା, ବେବି ପିଙ୍କ ରେ ଅଛେ, ଦେଖୁନ୍। ଏତାର କାଣେ କାଣେ ଗ୍ୟାପ୍, ଟେପେ ଟେପେ ଗ୍ୟାପ୍ ରେ ପୁରା ହେତାର ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଅଛେ, ଦେଖୁନ୍, କେନ୍ତା ତଲେ ତିନି ଲାଇନ୍, ଉପରେ ଗୁଟେ ଲାଇନ୍, ବଢ଼ିଆ ଲାଗୁଛେ ଶାଢ଼ୀର କମ୍ବିନେସନଟା। ଏତାର ରେଟ୍ କାଣା ଆସବା ଭାଇ? 8000 ଟଙ୍କା ପଡ଼ବା, ହେଲା। 8000 ଟଙ୍କା ପଡ଼ବା, ଦେଖୁନ୍। ତାର ଏଇଟା ଗୁଟେ କଲର ଆସବା। ତାର ଆଉ ଗୁଟେ କଲର ଅପସନ୍ ବି ଅଛେ, ଯାହାକେ ଯେନ୍ କଲର ପସନ୍ଦ ଲାଗବା, ବୁକ୍ କରିନଉନ୍। 8000 ଟଙ୍କା ହିଁ ପଡ଼ବା, ହେଲା। 8000 ଟଙ୍କା ପଡ଼ବା। ତାରପରେ କେନ୍ଟା ଦେଖମା ଭାଇ? ଏ ସବୁ ସପ୍ଟା ୱାର୍କ ବାଲା ଦେଖମା ଲାଷ୍ଟ, ତାପରେ ଆମେ କମ୍ କମ୍ ରେଟ୍ ର ଗୁଡ଼ା ଦେଖିନେମା, ହେଲା। କମ୍ କମ୍ ରେଟ୍ ର ବି ଯେନ୍ ରେଞ୍ଜ ର ତାମାନେ ଖୋଜସନ୍ ସବୁ ରେଟ୍ ର ମିଲି ଯାସି ଭାଇନୁ, ଲେକିନ୍ ଆଜିକା ଦାମିକାଟା ବେଶୀ ଦେଖା ହେଇଛେ। ଦାମିକା ବେଲେ ତାମାନେ ଟିକେ ଭଲ୍ କ୍ୱାଲିଟିର। ଏଟା ଦେଖୁନ୍, ଡବଲ ସପ୍ଟା ଅଛେ, ଶ୍ରୀଯନ୍ତ୍ର ସପ୍ଟା ଟାଇପ୍ ର ଅଛେ। ଏଟା ଦେଖୁନ୍, ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟା 7500 ଲାଗବା, ହେଲା, ଆଁଚଲ ଆସରେ ଦେଖୁନ୍। 7500 ଟଙ୍କା ପଡ଼ବା। ଦେଖୁନ୍, ତାର ଆଁଚଲ ବି ଏକଦମ ବଢ଼ିଆ ରେଡ୍ ଆସବା। ଅରେଞ୍ଜ ରେଡ୍ କଲର କମ୍ବିନେସନ। ଜାମୁ କଲର ଟାଇପ୍ ରେ ଆସବା, ଦେଖୁନ୍। ବହୁତ ବଢ଼ିଆ ଲାଗବା ଏଇ ଶାଢ଼ୀ। ଜାମୁ କଲର ଟାଇପ୍ ରେ ଅଛେ ଏଟା ଦେଖୁନ୍। ଏଟା ହେଲା ତାର ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍ କେନ୍ତା କାମ। ଏତାର ସାଇନିଂ ବି ବହୁତ ଜ୍ୟାଦା ଆସବା। ବଡି ଦେଖୁନ୍, ସାଇନିଂ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆର୍ ସପ୍ଟା ଟିକେ ଦେଖୁନ୍ କେନ୍ତା ଲାଗୁଛେ, ଗୁଟେ ୟୁନିକ୍ ଷ୍ଟାଇଲ୍ ର ସପ୍ଟା ଅଛେ। ଏଟାର ରେଟ୍ କାଣା ଆସବା ଭାଇ? 8000 ଟଙ୍କା ପଡ଼ବା, ହେଲା। 8000 ଟଙ୍କାରେ ଘିନି ପାରବେ ଦେଖୁନ୍ ଏଟା। ଏଟା ଗୁଟେ ଦେଖୁନ୍। ଲହରୀ ସପ୍ଟା, ଡବଲ ଲହରୀ ସପ୍ଟା। ଡବଲ ଲହରୀ ସପ୍ଟା, ମାଛ ଧଡ଼ି ଡବଲ ବର୍ଡର, ହେଲା। ମାଛ ଧଡ଼ି ଡବଲ ବର୍ଡର, ଏଟା ହେଲା ତାର ଆଁଚଲ। ଦେଖୁନ୍। ମୟୂର, ବଡ଼ ମୟୂରରେ ଆଁଚଲ ଆସବା। ଆର୍ ତାର ବଡିଟା ଦେଖୁନ୍। କେନ୍ତା କାମ ମାନେ ହେଇଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା ବି, ତାର କଲେକ୍ସନଟା ବି। ଏଟା ବି 8000 ଟଙ୍କା ପଡ଼ବା, ହେଲା। 8000 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍, ସବୁଥିର୍ ମାନେ ଡିଜାଇନ ଟିକେ ଟିକେ ଅଲଗା ହେବା, ଆଉ ଏଇ ଟାଇପ୍ ର। ଏଇ ସପ୍ଟାଟା ଭାଇ, ଏହାନି ବହୁତ ଟ୍ରେଣ୍ଡିଂ ରେ ଅଛେ, ଏଟା ଦେଖୁନ୍। ବହୁତ ଟ୍ରେଣ୍ଡିଂ ବାଲା ଏଇଟା ମାନେ। ଏଟା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍। ଏଟା ଦେଖୁନ୍। ଏଟା ଦେଖୁନ୍, ମଝିରେ ଦୁଇ ଲାଇନ୍ ସପ୍ଟା ଥିଲା, ଏଟା ଦେଖୁନ୍, ଗୁଟେ ଟ୍ରେଣ୍ଡ ଚାଲିଛେ, ଏଟା ଦେଖୁନ୍, ଆପଣମାନେ ଯାହାକୁ ପସନ୍ଦ, ଜଲଦି ଜଲଦି ବୁକିଂ କରନ୍ତୁ। ରେଟ୍ କାଣା ଆସବା ଭାଇ? ଏଟା ବି 8000 ଟଙ୍କା ହିଁ ପଡ଼ବା। 8000 ଟଙ୍କା ପଡ଼ବା, ଦେଖୁନ୍। ତାରପରେ ଏଟା ଗୁଟେ ଦେଖୁନ୍। ରାମା ଗ୍ରୀନ ରେ ରେଡ୍। ଏଟା ହେଲା ଆଁଚଲ। ଆର୍ ତାର ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। କେନ୍ତା ସେଟା ବି ଦେଖୁନ୍, ସପ୍ଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆର୍ କଲର ବି ଦେଖୁନ୍। ଏଟା ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 8000 ଟଙ୍କା ପଡ଼ବା, ହେଲା। 8000 ଟଙ୍କା ପଡ଼ବା। ଦେଖୁନ୍, ଏଟା ଗୁଟେ। ଏଟା ବି ରାମା ଗ୍ରୀନ ରେ ରେଡ୍ ହେ। ଆଜି ତ 70ରୁ 80% ଖାଲି ରାମା ଗ୍ରୀନ ଦେଖଲା। ରାମା ଗ୍ରୀନ ଖାଲି। ଯେନ୍ ଆପଣମାନେ ବହୁତ ଡିମାଣ୍ଡ କରସନ୍ ଭାଇ, ସେଟା ଆନିକି ଥୁଇ ଦଉଛନ୍। ଖାଲି ରାମା ଗ୍ରୀନ, ରେଡ୍, ରାମା ଗ୍ରୀନ, ବ୍ଲୁ, ଏଇଟା ହିଁ ଆପଣଙ୍କୁ ଦେଖା ହେବା। ଡିମାଣ୍ଡିଂ କଲର ମାନେ ଦେଖୁନ୍। ଆପଣଙ୍କର ଡିମାଣ୍ଡ ହେ ଏଇଟା। ଡବଲ ସପ୍ଟା ଅଛେ ଦେଖୁନ୍। ଏଟା ଆପଣଙ୍କୁ 7200 ଲାଗବା, ହେଲା। ଏଟା ମାତ୍ର 7200। 7200 ମାତ୍ର। ଡବଲ ସପ୍ଟାରେ ଫିର୍। ଏଟା ବି ଦେଖୁନ୍, ଗୁଟେ ଆସଲା। ଏଟା ଦେଖୁନ୍ ତାର ଆଁଚଲ। ସବୁ ୟୁନିକ୍ ୟୁନିକ୍ ପିସ୍ ମାନେ ହେଲା, ଏଇଟା ମାନେ ଦେଖୁନ୍। ଆଉ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ବି। କ୍ୱାଲିଟି ଦେଖୁନ୍, ଯେନ୍ଟା ନେବେ ମତେ ସ୍କ୍ରିନଶଟ ମାରୁନ୍। ହଁ। ଆଉ ଯଦି ଅର୍ଡର କରବାର ଅଛେ ବେଲେ ଆପଣ ତ ମତେ ହେଥି ହ୍ୱାଟ୍ସଆପ୍ ନମ୍ବର ଥିବା, ମତେ ହ୍ୱାଟ୍ସଆପ୍ କରବେ। ହଁ। ପ୍ଲସ୍ ମତେ ଯଦି ତାର ଫୁଲ୍ ଭିଡ଼ିଓ ବି ମାଗବେ, ମୁଇଁ ଏତ୍କି ଏତ୍କି ସ୍ପିଡ୍ ଦେଖଉଛେଁ, ଆପଣ ଭିଡ଼ିଓଟା ଠିକ୍ ସେ ଦେଖି ନା ପାରବାର, ମତେ ସ୍କ୍ରିନଶଟ ମାରବେ, ତାର ଫୁଲ୍ ଭିଡ଼ିଓଟା ପାଇଯିବେ, ହେଲା। ଆର୍ ସ୍କ୍ରିନଶଟ ମାରିକରି ଯଦି ଆପଣ ଯଦି ମେସେଜ କରୁଛନ୍ ବେଲେ ପ୍ରାୟ ଆପଣଙ୍କୁ ଚାନ୍ସ ଅଛି ଭାଇ ଜଲଦି ରିପ୍ଲାଏ ଦେସନ୍, ସ୍କ୍ରିନଶଟ କଲା ତାର ମେସେଜ ରେ। ମାରିକରି ତାର ଫୁଲ୍ ଭିଡ଼ିଓ ପଠେଇ ସାରଲା ପରେ ଆପଣ ଚଏସ୍ କରବେ, ଅର୍ଡର କରବେ, ଫୋନ ପେ, ଗୁଗଲ ପେ, ଆଡ୍ରେସ ପଠାବେ, ଆପଣଙ୍କର ପାସ୍କେ ପୋଷ୍ଟରେ ୟା ତ DTDC ରେ ଆପଣଙ୍କର ପାସ୍କେ ହିଁ ଶାଢ଼ୀ ପହଞ୍ଚି ୱିଦିନ୍ ତାର ମାନେ 7-8 ଦିନ ଭିତରେ ଏଟା ପହଞ୍ଚି ଯିବା। ଦେଖୁନ୍ ଏଟା। ଦେଖୁନ୍। ବେଲେ ଇଟା ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 7800 ଟଙ୍କା ପଡ଼ବା। ଏଟା ଦେଖୁନ୍, 7800 ଟଙ୍କାରେ ଆସିଯିବା ଏଟା। ଏଟା ଯେନ୍ କହୁଥିଲା କାଏଁ, ଗୋଟେ ସାଇଡ୍ ଗୋଟେ କଲର। ଏଟା ଗୋଟେ ଦେଖୁନ୍। ଡବଲ ଲହରୀ ସପ୍ଟା, କେନ୍ତା ସାଇନିଂ ଆଉଛେ ଦେଖୁନ୍। ଡବଲ ଲହରୀ ସପ୍ଟା। ଏଟା ତାର ରାମା ଗ୍ରୀନ, ମେହେନ୍ଦି, ଦେଖୁନ୍। ଏଟା ଆକ୍ଚୁଆଲି ବଡିର ଦେଖୁନ୍। ବଡିର ଦେଖୁନ୍। କେନ୍ତା ଆସବା, ଇନୁ ଗୋଟେ କଲର, ସାଇଡ୍ ଆଡ଼େ ଗୋଟେ କଲର। ଦୁଇ ତିନିଟା କଲର ଦିଶବା ଏଟା ପିନ୍ଧିଲେ। ଏଟା ଆପଣଙ୍କୁ 8200 ଟଙ୍କା ପଡ଼ବା, ହେଲା। 8200 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ଗୋଟେ କ୍ୱାଲିଟି ଜିନିଷ ଗୋଟେ ଏଟା ବି। ଡବଲ ସପ୍ଟା ଏଟା ବି ଅଛେ। ଏଟା ହେଲା ଦେଖୁନ୍। ସବୁ ଗର୍ଜିୟସ୍ ଡିଜାଇନ ମାନେ ଇହା ଦେଖା ହଉଛେ, ହେଲା। ଆଁଚଲ। ୟୁନିକ୍ ପିସ୍ ମାନେ ସବୁ। ଆଉ ତାର ବଡିଟା ଦେଖୁନ୍, unique unique piece, antique antique piece. ଆପଣଙ୍କୁ 8000 ଟଙ୍କା ହିଁ ପଡ଼ବା। 8000 ଟଙ୍କା ପଡ଼ବା ଦେଖୁନ୍। ଏ ଯେନ୍ଟା କି ଅଫର ଶାଢ଼ୀ ଦୁଇ ପିସ୍ ଥିଲା, ଦୁଇଟା ସେଲ୍ ହେଇଥିଲା। ଗଲା ଥର ଯେନ୍ଟା ହାଇଲାଇଟ୍ କରା ହେଇଥିଲା ଦେଖୁନ୍ ଏଟା। ହଁ, ଆଜିକା ବି ଯେନ୍ ମାନେ ବୁକିଂ କରିଛନ୍ ଦେଖୁନ୍, ତାକର୍ ଲାଗି ଆସି ଯାଇଛେ। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ମାତ୍ର 7100 ଟଙ୍କା ହେଲା ଏଇଟା। ଏଇଟା 7100 ନା ଏଇଟା? 7100। କେନ୍ତା ସପ୍ଟା ହେଇକରି ଦେଖୁନ୍, କେନ୍ତା କଲରଟେ, 7100 ଟଙ୍କା। ଥିଲା, ଯେନ୍ଟା କି 2 ଘଣ୍ଟାରେ ହିଁ ବୁକିଂ ହେଇଥିଲା। ଭିଡ଼ିଓ ଛାଡ଼ଲା ମାତ୍ରକେ ହିଁ ବୁକିଂ ହେଇଥିଲା। ଦେଖୁନ୍ ଏଇଟା ବି ଦେଖୁନ୍, ଯେନ୍ଟା ଟ୍ରେଣ୍ଡିଂର ଏଟା ଯେନ୍ଟା ଚାଲିଛେ, ଏଟା କହୁଥିଲି। ଏଟା ଦେଖୁନ୍, ଗୋଟେ ଲାଇଟ୍ କଲରରେ ଅଛି। ଲାଇଟ୍ କଲର, ଏତାର ସବୁ କଲର ଦେଖା ହେଲାନ, ହେଲା। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ। ଆଉ ତାର ବଡିଟା ଦେଖୁନ୍। ଦେଖୁନ୍, ସପ୍ଟା ବି ଆମର ବିଚିତ୍ରାପୁରୀ ସପ୍ଟାରେ ଆସବା, ରେଡ୍ ବ୍ଲୁ। 7800 ଟଙ୍କା ଲାଗବା, ହେଲା, ମାତ୍ର। 7800 ଟଙ୍କା ପଡ଼ବା ମାତ୍ରଟା ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଗୁଟେ ବିଚିତ୍ରାପୁରୀ ସପ୍ଟା ଅଛେ, ଦେଖୁନ୍ ତଲେ ଫେର୍ ଟିକଲି ସପ୍ଟା ଅଛେ, କୁଠି ଯେନ୍ ସପ୍ଟା ଯେନ୍ଟା ହେଲା ତାର ଆଞ୍ଚଲ। ମୟୂର ଆସବା ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍। ଏନ୍ତା ହେଇଛେ। ଜବରଦସ୍ତ ଲାଗୁଛେ ଏଟା। ଏଟା କେତେ ଆସବା? ଆପଣଙ୍କୁ 8300 ଟଙ୍କା ଲାଗ୍ବା, ହେଲା। 8300 ଟଙ୍କା ଲାଗ୍ବା। ଲାଷ୍ଟ ଦେଖମା, ସବୁ କମ୍ ରେଟ୍, ଯେନ୍ଟା କି ଆମେ ଫାଷ୍ଟରୁ ଦେଖଉଥିନୁ, ଇହାଦେ ଲାଷ୍ଟରେ ହିଁ ଦେଖାମା। ଏଇ ଭିଡିଓରେ ସେଟା ଲାଷ୍ଟ। କାଏଁ ଲାଗି କହିଲେ ଆପଣ ଲାଷ୍ଟ ତକ୍ ଦେଖି ନା ପାରବାର, ସବୁ ଗର୍ଜିଆସ୍ ଡିଜାଇନ ମୋର ମିସ୍ ହେଇଯାଉଛେ। ସେଥିଲାଗି ବୋଲି ଆଜିକା ପହଲା ଦେଖାଇଲା। ଫାଷ୍ଟରେ ହିଁ ଦେଖାଲା, ଲାଷ୍ଟରେ ସବୁ କମ୍ କମ୍ ରେଟ୍ର ଦେଖମା, ହେଲା। ଦେଖୁନ୍। ଏଟା ଦେଖୁନ୍, କମ୍ ଦାମିକିଆ ଯାହାକୁ ଦରକାର ଶସ୍ତା ଶାଢ଼ୀ, ତାକର ଲାଗି ଏଟା ଦେଖୁନ୍, ଏଟା ଗୁଟେ ଥାନ ଗୁଟେ, ତାର ବଡିଟା ଦେଖମା। ଏଟା ବଡି ଏ। ଏଟା ତାର ଆଞ୍ଚଲ ଆସବା କି ବ୍ଲାଉଜ ପିସ୍। Blouse piece. ତାର ଦେଖ। ଏଟା ମାନେ ଟିକେ ଦେଖା, ଏନ୍ତା କମ୍ କମ୍ ରେ ଦେଖେଇଦେମା, କାଁ କରି ଭିଡିଓଟା ବେଶୀ ଲମ୍ବା ହେଇଗଲାନ। ଏଟା ତାର ଆଞ୍ଚଲ ଆସବା, ହେଲା। ଏଟା ତାର ଆଞ୍ଚଲ ଆସବା, ଏଟା ରେଟ୍ କାଣା ଆସବା? 2900 ଟଙ୍କା ପଡ଼ବା। 2900 ଟଙ୍କା ପଡ଼ବା। ତ ରାମ ଏଟା ଦେଖୁନ୍, ରାମା ଗ୍ରୀନ ଫେର୍ ବାହାର କଲେ, ଦେଖୁନ୍, ରାମା ଗ୍ରୀନ। ଗ୍ରୀନ ଏଟା ଆଞ୍ଚଲ, ଏଟା ତ ଦେଖିଥିଲେ ଆର ଭିଡିଓରେ। ହଁ। ଏଇ 3300 ଟଙ୍କା ଲାଗ୍ବା। 3300 ଟଙ୍କା ଲାଗ୍ବା। ଦେଖୁନ୍, ଏଟା ବି ଗୁଟେ ଦେଖୁନ୍, ରାମା ଗ୍ରୀନ ରେ। ଦେଖୁନ୍। ଏ ରାମା ଗ୍ରୀନ, ରାମା ଗ୍ରୀନ କେତେ ଥର କହେମି ନା ଯେ ମୁଇଁ କି ଜାନେ। ଦେଖିଥିଲେ, ଆଞ୍ଚଲ ଦେଖୁନ୍ କେନ୍ତା। ଏଟା ଦେଖୁନ୍ ତାର ଆଞ୍ଚଲ। ଦେଖୁନ୍। ଆର୍ ବଡିଟା ଦେଖୁନ୍। 3600 ଟଙ୍କା ଲାଗ୍ବା, ହେଲା। 3600 ଟଙ୍କା ପଡ଼ବା, ଦେଖୁନ୍, ପ୍ରିମିୟମ। କମ୍ ଦାମରେ ଏଇଟା ଆସବା। ଏଟା ତାର ଆଞ୍ଚଲ। ଦେଖୁନ୍। ଆଞ୍ଚଲ ଏଇଟା ଆସବା। ତାର ବଡିଟା ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍ ଏଟା। ସାଇନିଂ ବି ଆସୁଛେ। ଏଇଟା ମାତ୍ର 4200 ଟଙ୍କା ଲାଗ୍ବା। 4200 ଟଙ୍କାରେ ଏଟା ଆପଣ ଘିନି ପାରବେ। ଆଉ ବେଶୀ ନାଇଁ, ଆଉ ବେଶୀ ଖଣ୍ଡ ଦୁନେ ଆମେ ଆଉ ବହୁତ କମ୍ ଦେଖମା, ଆପଣ ମାନେ ଏତ୍କି ବେଲ୍ ଯାକ ଦେଖବାଟା ବି ବହୁତ ଆପଣଙ୍କୁ ବଡ଼ କଥା। ଭଲସେ ମାନେ ଦେଖି ନାଇଁ ହେବାର, ଆପଣ ଘରକେ ଭିଜିଟ କରୁନ୍। ସବୁ ଭଲସେ ଆପଣ 100 ପିସ୍ କାଣା ଆପଣଙ୍କୁ 500 ପିସ୍ ଦେଖାମା, ହେଲା? 500 ପିସ୍ ଦେଖବେ ପୁରା ଦେଖୁନ୍। ଏଇ ଟାଇପର ଦେଖୁନ୍। ପେରେ ପେରେ ଡିଜାଇନ ଅଛେ। 5.5 ପଡ଼ବା। 5500 ଟଙ୍କା ପଡ଼ବା। ଅଛି ଦେଖୁନ୍। ଏଇ ଟାଇପର 5.5। ସବୁ ବହୁତ ଭେରାଇଟି ଅଛେ ଦେଖୁନ୍, ଇଆଡ଼େ ବି ମାନେ ଏତ୍କି ଏତ୍କି ଷ୍ଟକ୍ ଅଛେ, ଆମେ ସବୁ ଦେଖାବାଟା ପୁରା ପସିବଲ ନୁହେଁ ସେ। ଆପଣଙ୍କୁ ଦେଖେଇ ଏଇଟା ତ ସବୁ କଟନ ମାନେ ଦେଖାଲେ, ଏଇଟା ଫେର୍ ଯାହା ଦେଖୁଛନ୍ ସବୁ ପାଟ ଶାଢ଼ୀ ଫେର୍ ପେକ୍ ଅଛି। ପାଟ ଶାଢ଼ୀର ଗୁଟେ ଗୁଟେ ଦେଖି ନଉଛେ, ହେଲା। ଦେଖୁନ୍, ପାଟ ଶାଢ଼ୀର ପୁରା ଆପଣଙ୍କୁ କେତେଟା ଆଇଡିଆ ଦେଇ ଦଉଛେ, ଯେନ୍ ମାନେ ଆପଣ ମାନେ ଯଦି ଘରକେ ଆସୁଛନ୍ ବୋଲେ ସବୁ ପାଟ ଶାଢ଼ୀ ମାନେ ବି ଗୁଟେ ଜାଗାନୁ ହିଁ ନେଇ ପାରବେ। ଦେଖୁନ୍। ହାଫ ଟିସୁ ଏଇଟା। Half tissue. ଏଟା ମାନେଟା 16,000, 16.5 ଏମିତି ଆସବା, ହେଲା। ଏଟା ଆପଣ ମାନେ ଏଟା ଆସଲେ ଆପଣଙ୍କୁ ଏକ୍ସାକ୍ଟ ରେଟଟା ଆପଣ ମାନେ ଆକ୍ଚୁଆଲି ଆପଣଙ୍କୁ ଭିଡିଓ 4-5 ଦିନ ପରେ ଆସବା ନା? ହଁ। 4-5 ଦିନ ପରେ ଏତାର ଭିଡିଓଟା, ଫୁଲ ଭିଡିଓଟା ପାଇଯିବେ, ହେଲା, ପାଟର ସେପାରେଟ ଭିଡିଓ। ପାଟର ସେପାରେଟ ଭିଡିଓଟେ ଆପଣ ମାନେ ଯଦି ଦେଖବାର ବହୁତ ଡିମାଣ୍ଡ କରୁଛ। ହାଫ ଟିସୁ ମାନେ ଏଇଟା ମାନଟା। ସେଟା ବି ଗୁଟେ ଭିଡିଓ କରିଦେମା। ଦେଖୁନ୍। ଖାଲି ହାଫ ଟିସୁ ଏଇଟା ମାନଟା ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। 16, 16.5, 17, ହେ ଟାଇପର ଆସବା। 16.5, 17, 18, ଏନ୍ତା ଟାଇପର ଆସିଯିବା। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ, ପାଟର ବି ବହୁତ ସାରା କଲେକ୍ସନ। ଅରିଜିନାଲ ଆସବା। ଦେଖୁନ୍। ଏଟା ପିଓର ପାଟ ଆସବା। Pure original. ତ ଇ ଶାଢ଼ୀ ମାନେ କେନ୍ତେ କେନ୍ତେ ମଗେଇ ପାରବେ, କାଣା ମଗେଇ ପାରବେ, ଆଘା ଟିକେ ପ୍ରୋସେସ ଟିକେ ଜଲଦି କହିଦଉନ୍। ଏଟା ମାନେ ଯେନ୍ଟା ମାନେ ଦେଖଲେ କି ନା ମତେ ସ୍କ୍ରିନଶଟ ମାରୁନ୍, ହେନୁ ତ ନମ୍ବର ଥିବା, ଆପଣ ମତେ ସ୍କ୍ରିନଶଟ ମାରି କରି ପଠାଉନ୍, ମୋର ହ୍ୱାଟ୍ସଆପ୍ ନମ୍ବର ହେ। ହଁ। ଆଉ ହେନୁ ଯଦି ନେବାର ଅଛି ବେଲେ ଆପଣ ମତେ କି ନା ସ୍କ୍ରିନଶଟ ମାରି କରି ଯଦି ନେବାର ଅଛି ଆପଣ ମତେ ଆଡ୍ରେସ ପେମେଣ୍ଟଟା ପଠାଉନ୍। ମେନଲି ତ ଫାଷ୍ଟ ପଚରଉଛନ୍, ଫାଷ୍ଟ ପେମେଣ୍ଟ କରବାର ପଡ଼ବା ବୋଲି, ପେମେଣ୍ଟ ହିଁ ଫାଷ୍ଟ କରବେ, ହେଲା। ପେମେଣ୍ଟ ହେଇ ସାରଲା ପରେ ବାକି ପ୍ରୋସେସ। ଆମେ ପୋଷ୍ଟ କରିକିନା ଟ୍ରାକିଂ ଆଇଡି ଆପଣଙ୍କୁ ପଠେଇ ନେମୁ। ଆଉ ଗୁଟେ କଥା, ଆପଣ ଟ୍ରାକିଂ ଆଇଡି ସର୍ଚ୍ଚ କରି ନାଇଁ ହେଲେ ଆମକୁ କହେବେ, ମୁଇଁ ନିଜେ ଟ୍ରାକ୍ କରିକିନା ଆପଣଙ୍କୁ ପୁରା ଚାର୍ଟ ଦେଇନେମି, ହେଲା। ତ ଦେଖୁଥିଲା ରେମଣ୍ଡା ସୁଜିତ ମେହେର ଭାଇନୁ, ସମ୍ବଲପୁରୀ ଶାଢ଼ୀର ଭାଇରାଲ ବେପାରୀ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆଉ ପ୍ରିମିୟମ କଲେକ୍ସନ ଦେଖାଲେ, ଆଉ ଯେନ୍ ଯେନ୍ ଶାଢ଼ୀ ଦେଖାଲେ ଆପଣ ମାନେ କେନ୍ସିଟା ବାଉନି ନା ପରନ୍। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍, ଆଉ ଏଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁନ୍, ଆମର ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।